ଯେ କି ଚାରିଟା ପୁଅ ସାଙ୍ଗେ ବାପ, ପାଞ୍ଚ ଜଣ ଗୁଟେ ପରିବାର ଝାସ ଦେବେ ଲଢ଼େଇରେ, ଗଙ୍ଗାଧରକୁ ମାରି ଦେବାର ଲାଗି ଉପରେ। ଭାରତରେ କେନ୍ସି କବିର, କେନ୍ସି ଭାଷାର କବିର ଜିଭେ ହାର୍ ନାଇଁନ ଯେ ପ୍ରତିଷ୍ଠିତ ଗ୍ରନ୍ଥ ମାନଙ୍କର ଉପରେ ହାତ ଦେବାରଟା, କେବଳ ସମ୍ବଲପୁରୀ ହାତ ଦେଇଛେ। ସେ ଗୁଲଜାର ତିନି ଥର ଫୋନ କରିଛନ୍ ଆରୁ 50,000 ଟଙ୍କା ମୋର୍ ଠାନକେ ପଠେଇଛନ୍। ନୂଆଖାଇ ଅର୍ଥ ନବାନ୍ନ ନୁହେଁସି। ମୁର୍ଦାର ମାନକୁ ରସି ଫସେଇ କରି ଏନ୍ତା, ଇ ଟଟି ଥି ରସି ଫସେଇ ଦିଅନ୍ ଆର୍ ଖିଚଲେ, ମୁଇଁ ଦେଖିଛେଁ ଇଟା। ଐଶ୍ୱର୍ଯ୍ୟା ରାୟକେ ଯେତେବେଳେ ଅଭିଷେକ ବିହା ହେଲେ, ବରପାଲି ପାଟ ନେଇଥିଲେ ଦୁଇଟା। ସମସ୍ତଙ୍କର ଚକ୍ଷୁରେ ସେ ଗୁଟେ ବେଶ୍ୟା ଏ, କିନ୍ତୁ କବି ଲେଖୁଛେ, ହଲଧର ନାଗ ଲେଖୁଛେ, ସେ ଗୁଟେ ସତୀ ଏ। ଆମେ କାଣା ଅନ୍ୟ ଧର୍ମାବଲମ୍ବୀ ମାନଙ୍କୁ ଆମ ନୂଆଖାଇରେ ଆମେ ମିଶେଇ ପାରମା? ଯେ କାଣା? ଏଛେନ୍ ଯେନ୍ଟା ସୁରେନ୍ଦ୍ର ସାଏଙ୍କର ମୂର୍ତ୍ତି ଅଛେ। ମୂର୍ତ୍ତି ଅଛେ, ହେଠାନେ ହିଁ ମାଧୋ ସିଂହକେ ଫାଶୀ ଦିଆଯାଇଛେ। ଆର୍ ରାମଚନ୍ଦ୍ର ଭବନ ଠାନେ ମତେ ଉପାଧି ଦେଲେ ଲୋକ କବି ରତ୍ନ। ରାଜା ଯେ ପଟିଆ ମାନଙ୍କୁ ହାଣି ଯାବ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଗ୍ରାଉଣ୍ଡ ନ୍ୟୁଜ୍ 7ର ଆଜିର ପଡକାଷ୍ଟକେ ମୁଇଁ ଆପଣମାନକୁ ସମକୁ ସ୍ୱାଗତ କରୁଛେଁ। ମୁଇଁ ହଉଛେଁ ସ୍ମୃତି ସ୍ୱରୂପ ବାରିକ। ଆଜି ଆମର୍ ସାଙ୍ଗେ ଜଣେ ଏନ୍ତା ବ୍ୟକ୍ତି ଅଛନ୍ ଯେ ତାକର୍ ଲେଖାରେ ସାରା ବିଶ୍ୱରେ ପରିଚିତ, ସମ୍ବଲପୁରୀ କୋଶଲି ରେଖାରେ ସେ ପରିଚିତ। ତାଙ୍କର୍ ନାଁ ହଉଛେ ପଦ୍ମଶ୍ରୀ ଡକ୍ଟର ହଲଧର ନାଗ। ଆଜ୍ଞା, ଜୁହାର। ଜୁହାର, ଜୁହାର। କେନ୍ତା ଅଛନ୍? ମନେ ଅଛେନ। ଇହାଦେ ବୟସ ତ ବେଶୀ ହେଇଗଲାନ। ହେଲେ ସ୍ୱାସ୍ଥ୍ୟଟା ଭଲ୍ ଅଛି ଇହାଦେ। ଦେହ ପା ସବୁ ଠିକ୍ ଅଛେ? ହଁ, ଠିକ୍ ଅଛେ। ଆପଣଙ୍କର ଉପରେ ଆମେ ଯେତେବେଲେ ଆପଣଙ୍କର କବିତା ମାନେ ପଢଲୁ, ହଁ। ଆପଣଙ୍କର ବହି ମାନେ ପଢଲୁ, ଆପଣଙ୍କର ଲେଖା ମାନେ ଯେତେବେଲେ ଶୁନଲୁ, ହଁ। ମତେ ଏନ୍ତା ଲାଗଲା କି ମୋର୍ ଦଦା, ମୋର୍ ପଏନଜା ଯେତେବେଲେ ଆମର୍ ସାଙ୍ଗେ କଥା ଲାଗୁଥିଲେ, ମୋର୍ ନିଜର୍ ଲୋକଟେ ମୋର୍ ପାଖେ ବସିକିରି ମତେ କହୁଛେ, କଥା ନି ଲେଖେ ଲାଗଲା ପୁରା। ହଁ। ତ ମୁଇଁ ଜାନବାର୍ ଲାଗି ଚାହୁଁଛେ, ଏଇ ଯେ ଲେଖାଟା ଆପଣ ମାନେ ସବୁ ଲେଖୁଛନ୍, ଇଟା କେନୁ ଇତାର ଆରମ୍ଭ ହେଇଥିଲା, କେନ୍ତା କରି ଇଟା ଭାବଲେ ଆପଣ? ନାଇଁ, ମୋର୍ ତ ଜନ୍ମଗତ ଲକ୍ଷଣ ଥିଲା ଲୋକଗୀତ ମାନେ ଗାଏବାରଟା, ଲେଖବାରଟା, ଆଉ ଯେନ୍ଟା କି ଧୁନକେଲ ଗୀତ, କୃଷ୍ଣଗୁରୁ ଭଜନ, ଡଁଡ଼, ଚାଙ୍ଗୁ, ଢାପ୍, ଇ ଗୀତ ମାନେ ସବୁ ଲେଖୁଥିଲି, ଲହକି ଗୀତ ମାନେ ଲେଖୁଥିଲି ଆର୍ ଗାଉଥିଲି। 90 ସାଲୁ ହେତିରେ ଆରମ୍ଭ ହେଲା ମୋର୍ କବିତା ଲେଖା। କାଏଁଥିର୍ ଲାଗି ବଏଲେ, ଇନ 90 ସାଲ୍ନେ ଅଭିମନ୍ୟୁ ସାହିତ୍ୟ ସଂସଦଟେ ଖୁଲା ହେଲା। ଆମର୍ ଗାଁର ପିଲା ଯୁଡ଼େ ଗଙ୍ଗାଧର ମେହେର କଲେଜନ ସମ୍ବଲପୁରେ ସେମାନେ ପଢୁଥିଲେ। ପଢୁଥିଲେ ତ ସେମାନେ କାଣା କଲେ, କରନ୍ ହଷ୍ଟେଲନ ତାକର୍ ପିଲା ଟୁକେଲ୍ ମାନେ ଉଖରାନ୍ ପଏସା ପୁସି ଆର୍ ଟିଫିନ୍ ଟୁଫନା ମଗେଇ କରି ଗୁଟେ କବିତା ଆସର କରନ୍, ସେ କାନ୍ଥି ଛପା କବିତା, ଯେନ୍ଟା କି କାନ୍ଥି ଥି ଛାପି ଦିଅ। ଆଉ ହେନ୍ତା ସେ ମଜାଟେ ଉଠେଇଥିଲେ। ଛୁଟିକେ ଯେତେବେଲେ ଘରକେ ଆଇଲେ, ସେମାନେ ତ ଆମର୍ ଅଞ୍ଚଳନ ଏନ୍ତା କର୍ମା ବୋଲିକିରି କିଏ କଥାନି କହୁଛେ, କିଏ ଗୀତ୍ ଗାଉଛେ, କିଏ ଢଗ ଢମାଲି କହୁଛେ, କିଏ ଯାହା ବି ଲେଖୁଛେ, କହୁଛେ। ହଁ। ହେନ୍ତାଟା ମାନେ ଜୁଟ୍ କଲେ। ମୁଇଁ ସେତେବେଲେ ଲୋକଗୀତ୍ ଗୁଡ଼ାକ ଲେଖୁଥିଲି, ଡାଲଖାଇ, ରସରକେଲି, ମାଇଲା ଜଳ। କିଛି ଦୁଇ ପଦ୍ ସେଥିରୁ ଆମେ ଶୁନମା, ଯେନ୍ଟା ଆପଣ ସେତେବେଲେ ଯେନ୍ ଟାଇମରେ ଲେଖୁଥିଲେ। ହଁ, ଲେଖୁଥିଲି, ଗାଉଥିଲି। ସେଥିରୁ ଦୁଇ ପଦ୍ ଆମକୁ ଶୁନେଇ ଦେଖବେ, ଯେନ୍ଟା ଗାଇ ଦେଖବେ ଆପଣ। ଲୋକଗୀତ୍ ମାନେ ଗାଉଥିଲି, ଧୁନକେଲ୍ ଗୀତ୍ ଗାଉଥିଲି। ଆର୍ ଧୁନକେଲ୍ ଅଛେ, ତାହେଲେ ମୋର୍ ଅଜାରଟା ସାହେଟା ଧୁନକେଲ୍ ଅଛେ। ମୋର୍ ଅଜା ଧୁନକେଲ୍ ବଜଉଥିଲା। ବାଜ ବାଜ ଝୁମୁକା ବାଡ଼ି ରେ, ବାଜ ବାଜ ମୋର ରତ୍ନ ହାଡ଼ି, ବାଜୋ ବାଜୋ ଶିବ ଧନୁରେ ଘୁମୁ ଘୁମୁରି ଅନୁଖନୁ, ସ୍ୱରଗ ଖେପିବୁ ରେ ବାଜନା ପାତାଲ ଚାପିବୁ। ବନ୍ଧୁ ଅଛେଁ ମୁଇଁ କୁଠି ଶାଲ ଗୋ, ବନ୍ଧୁ ଅଛେଁ ଦଶ ଦିଗପାଲ, ବନ୍ଧୁ ଅଛେଁ ଧରତୀ ମାତା ଯେ 33 କୋଟି ଦେବୀ ଦେବତା, ଝୁମୁରି ଆସିବ କେଁ ତମେ ଝପେଇ ପଡ଼ିବ। ରାମ ରାମ ଶ୍ରୀ ହରି ରାମ ହୋ ରାମ ରାମ ଶ୍ରୀ ହରି ରାମ, ଗରୁଡ଼ ବାହନ କେଁ ରାମ କୌଶଲ୍ୟାର ନନ୍ଦନ। ଇଟା ଭୁଲ ବଏଲେ ନାଇଁ ହୋଇ, ଇଟା ଲୋକଗୀତ ଏ। ଆଜ୍ଞା। ଗରୁଡ଼ ନୁହେଁ, ସେ ଗରୁଡ଼ ଏ। କିନ୍ତୁ କହି ଆଇଛନ୍ ସେଟା। କଣ୍ଠାଉ ନୁହେଁ, ସେ କଣ୍ଠଉ ଏ। କୌଶଲ୍ୟା ନୁହେଁ, ସେ କୌଶଲ୍ୟା ଏ। କିନ୍ତୁ ସେମାନେ ଗାଇ ଆଇଛନ୍, ସେଟାକେ କିଏ କାଟବା? ଯେନ୍ଟା ଆଗରୁ ଚଲି ଆସେ, ସେମାନେ ଆଗରୁ ସେଟା ଲୋକଗୀତ। ରୁଚୁ ମୁଚୁ କଣ୍ଠାଉ ମାଡ଼ି ଗୋକର ଛତା କେଁ ବେତ ବାଡ଼ି। କଣ୍ଠାଉ ନୁହେଁ, ସେ କଣ୍ଠଉ ଏ। କିନ୍ତୁ ସେମାନେ ଗାଇ ଯାଇଛନ୍, ସେଟାକେ କିଏ କାଟବା? ଯେନ୍ଟାକି ଅକ୍ଷୟ ମହାନ୍ତି ବି ନାଇଁ କାଟି, ଯେନ୍ଟାକି ସାଲବେଗ ଲେଖି ଦେଇଛନ୍, କେଣେ ଘେନି ଯାଉଛ ଜଗନ୍ନାଥଙ୍କୁ, ଆମ୍ଭେ ଦର୍ଶନ କରିବୁ କାହାକୁ। ଦର୍ଶନ ନୁହେଁ, ସେ ଦର୍ଶନ ଏ। କିନ୍ତୁ ସାଲବେଗ ଭଲିଆ କବିର ଲେଖା କିଏ କାଟବା? ଯେନ୍ଟା ଅଛେ ସେଟା ହିଁ ରହେବା। କାଲି କରାଲି ବିକରାଲି ଗୋ କାଲି କାଲି ମା ମୁଡମାଲି, ରଣେ ମତୁଆଲି ଗୋ ମା ତୁହି ରକତ ମାଉଲି, ଲୋହ ଲୋହ ଜିଭ ତୋହର ଗୋ ହାତେ ଧରି ଖଣ୍ଡା ଖପର, ରୂପ ଭୟଙ୍କାର ଗୋ ମା ତୁହି ବୁଲୁ ତିନି ପୁର। ମାନେ ଆମର୍ ଲୋକଗୀତ ଭିତରେ କେନ୍ସିଟା ଊଣା ନାଇଁ। ରୂପ ତୋର ଭୟଙ୍କାର ମାଗୋ ତୁଇ ବୁଲୁ ଖଣ୍ଡ ଖପର। ସେ ତାର୍ ଉପରେ ଯଦି ଆମେ ତାର୍ ଭିତରକେ ଯିମା, ସେଟା ଆଜିର୍ କେନ୍ତା ଲାଗୁଛେ, ସେ ଭିତରେ ଯେନ୍ ରୂପଟା ଥିଲା ମାଙ୍କର, ସେ ଉପରେ ଆପଣ କାଣା କହେବେ? ମାଙ୍କର ଉପରେ ମୋର୍ ତ ଆତ୍ମବିଶ୍ୱାସ ପୁରା ଅଛେ। ଆର୍ ବିଶ୍ୱାସଟା ହଉଛେ ମୂଳ ମନ୍ତ୍ର। ବିଶ୍ୱାସ କର ମନୁଷ୍ୟ ମାନେ, ବିଶ୍ୱାସଟା ବଡ଼ ଜିନିଷ୍ ଆଏ। ବିଶ୍ୱାସ ଯେନ୍ କରବ, ସେଟା ହିଁ ଦୁବ୍ ଲଟା ବି ଉଷ ପାଲଟି ଯାଏସି। ବିଶ୍ୱାସ ମୋର୍ ଉପରେ। ଗୁଟେ ଅନାଥାଶ୍ରମ ଅଛେ, ଦଲିତ ପତିତ ଛୁଆମାନଙ୍କୁ ରଖା ହଉଛେ, ଗୁଟେ ଜଙ୍ଗଲ ଭିତରେ ଅଛେ। ମୋର୍ ପଇସା ଯାହା ଅଛି ସବୁ ଦେଇ ନେସି ତାକୁ। ମୋର୍ BPL କାର୍ଡର ଚାଉଲ ବି ନେଇ ଆସୁଁ ସେଠାକେ। ଅନାଥା ଛୁଆ, ଫିକି ଦେଲା ଛୁଆମାନଙ୍କୁ ବେଟି ଆନସୁଁ ଆର୍ ରଖା ହଉଛେ। ବୁଝଲେ କି? ଆଜ୍ଞା। ସେ ଛୁଆମାନଙ୍କୁ ରଖା ହଉଛେ ସେନ, ଆରୁ ତାହାକୁ ଯତନ କରିକିରି, ତାହାକୁ ଫିଡ଼ିଂ ବୋତଲ ବି ପିଏଇ କରି, ତାହାକେ ନଅ କ୍ଲାସ୍ ତକ୍ ଖୁଲା ହେଇଛେ। ଦମଟା ମୂଲରେ ଫଲସା ଫୁଲ, ସାଧନ କଲେ ମନେ କୁଲ, ମନର ବଲଟା ବଲ, ଅନ୍ତର ଭିତରୁ ଉଦ୍ୟମ ଯାହା କେଭେ ନି ହୁଏ ବିଫଳ। ଯେନ୍ଟା ଅନ୍ତର ଭିତରୁ ମଣିଷ ଉଦ୍ୟମ କରୁଛେ, କେଭେ ବିଫଳ ନି ହୁଏ। ନାଇଁ। ଆର୍ ନଅ କ୍ଲାସ୍ ପାସ୍ କଲେ ତାହାକେ ଅଚ୍ୟୁତ ସାମନ୍ତ, ଇତି ସାମନ୍ତଙ୍କର କିସ୍ରେ ଛାଡ଼ି ଦିଆହେଇଛେ, ସେ ମନୁଷ୍ୟ ହେଇକରି ବାଞ୍ଚିଯିବା। ଯେନ୍ ଟୁକେଲକେ ଫିକି ଦିଆ ଯାଉଥିଲା, ନଏଦ୍ ଖଣି କି ଅମରି ବନା ଭିତରେ କି ବେନା ବୁଟା ତଲେ ପକେଇ ଦଉଥିଲେ, ଆକି ଲୋକ ଲଜ୍ଜାରେ ଫିକି ଦଉଛନ୍ ସେ ଛୁଆକେ, ସେ ଛୁଆ ଟୁକେଲଟେ କାଲକେ ଇହାଦେ ତ ଗୁଟେ ଓଏସି ବାହାରଲାନ, କାଲକେ ହେ ଟୁକେଲ ହେ ରାଷ୍ଟ୍ରପତି ଭାରତର ଦ୍ରୌପଦୀ ମୁର୍ମୁ ନାଇଁ ହେବା ବଲେ ମାନେ କାଣା ଅଛେ? ବିଶ୍ୱାସ ନୁ ସବୁଥିର ଆମେ ମିଶିକରି ଯେନ୍ଟା ଆମେ କର୍ମା, ସେଟା ଆଗାମୀ ପିଢ଼ିକେ ସବୁ ଦେଖଉଛେ। ହଁ, ବିଶ୍ୱାସଟା ମୂଳ ମନ୍ତ୍ର ଏ। ବିଶ୍ୱାସ କଲେ ସବୁ କିଛି ଫଳ ଅଛି। ଉତ୍କଳମଣି ଗୋପବନ୍ଧୁ ଦାସ ଥିଲେ, ସେତେବେଲକେ କିଛି ନାଇଁ ମିଲୁଥାଇ, ମାଗି ମାଗି କରି ମୁଣେ ବହି କରି ଚୁରା ଚାଉଲ ଆଉଥିଲେ। ଆର୍ ସତ୍ୟବାଦୀ ବନ ବିଦ୍ୟାଳୟ ତିଷ୍ଠିଥିଲେ। ଇହାଦେ ପଇସା ଉପଲି ଗଲାନ। ଆର୍ ଆମେ କାଁ କରି ନି ତିଷ୍ଠି ପାର୍ମା? ଇ ଅନାଥା ଛୁଆମାନେ ମରିଯିବେ, କାହାକେ ଫିକିଦେବା ଛୁଆକେ ଫିକିଦେବେ, କାହାର ମା ବୁଆ ନାଇନ, ଫିକି ଦଉଛନ୍ ଛୁଆମାନଙ୍କୁ। ହେନ୍ତା ଛୁଆ ଆନିକରି 125ଟା ଛୁଆ ଆଏଜ୍ ମୋର୍ ବନ ବିଦ୍ୟାଳୟରେ ତିଷ୍ଠିଛନ୍। ସବୁ ଛୁଆମାନେ ଯାଉଛନ୍ କିସ୍ରେ। ସମାଜ ବାହାରୁ ମୁଇଁ ଚାହୁଁଛେ ମାଗୋ ସମଲେଇ, ପ୍ରଭୁ ଜଗନ୍ନାଥ, ମୋର୍ ଓଡ଼ିଶା ମାଟିରେ ଶହ ଶହ ହଳଧର ନାଗ ଜନ୍ମ ଦେ, ମୋର୍ ଉପରୁ ଶହ ଶହ ହଳଧର ନାଗ ଜନ୍ମ ଦେ, ମତେ ଖାଲି ଜନ୍ମ ଦେଲୁ ବୋଲିକି ବଡ଼ କଥା ନୁହେଁ। ଶହ ଶହ ଅବତାରକେ ଭିତରେ ବାହାରୁ, ଆମର ମାଟିର ଉନ୍ନତି ହଉ। ଏକର କହେବାର୍ ହିସାବେ ଯେନ୍ଟା କହେଲେ, ଶହ ଶହ ହଜାର ହଜାର ହଲଧର ନାଥ ଜନମ୍ ଦେ, ମତେ ଏକଲା ଏଠାନେ ବଧ୍ ନାଇଁ କର, ବାକି ସମକୁ ବି। ତାକର ବିଚାରଧାରା, ତାକର ଯେନ୍ କଥାଟା ଅଛେ, ଇଟା ସମକର ହୃଦୟକେ ଛିଁବାର୍ ସାଙ୍ଗେ ସାଙ୍ଗେ ଗୁଟେ ଆଗାମୀ ପିଢ଼ିକେ ଗୁଟେ ଦର୍ଶଉଛେ କି ଯେନ୍ଟା ଝିଅମାନେ କହୁଥିଲେ କି ଝିଅମାନଙ୍କୁ ଆଗରୁ ଫିକି ଦଉଥିଲେ, ସେମାନଙ୍କୁ ମାନୁ ନାଇଁ ପାରୁଥାଇ, ସେମାନଙ୍କୁ ଗୁଟେ ଅଲଗା ହିସାବେ ତାକର ନଜରରେ ଦେଖୁଥିଲେ, ତାକର ଲାଗି ଆଶ୍ରମ ଖୋଲା ହେଇଛେ। ସେ ଭିତରୁ ବହୁତ ଜଣ ପଢ଼ିକରି ତାକର ପୋଷ୍ଟରେ ଏଛେନ୍ ରହି ସାରଲେନ। ଯଦି ଆମେ ବର୍ତ୍ତମାନ ଦେଖମା, ସେ ଆଶ୍ରମ ସବୁ ଠିକ୍ ଚାଲିଛେ। ଆଜ୍ଞା, ଆପଣ ଜୀବନରେ ଆଜି ତକ୍ କେତେଟା ଉପାଧି ପାଇଲେନ ଆଉ କେନ୍ ଉପାଧି ଆପଣଙ୍କୁ ବହୁତ ଭଲ ଲାଗ୍ସି? ଉପାଧି ଗଣନା ନାଇଁନ। କବି ନାଇଁ ଚାହେଁ ଉପାଧି। କବିର ପଛେ ଉପାଧି ଗୁଡ଼ାସି, ଉପାଧିର ପଛେ କବି ନାଇଁ ଗୁଡ଼େ। ଉପାଧି କବିକେ ଗୁଡ଼ାବା। କବି ହଉଛେ ସ୍ରଷ୍ଟା, କବି ହଉଛେ ବ୍ରହ୍ମା, କବି ହଉଛେ ଯୁଗ ଜନ୍ମା। କବି ସୃଷ୍ଟି କରି ଚାଲବା ଖାଲି, ଉପାଧି ତାର ପଛେ ଗୁଡ଼ାବା। ଉପାଧିର ଲୁଭେ ମୁଇଁ ନାଇଁ ଧାଇବାର କେଭେ। ଆଜ୍ ଦେଖ ଏଇଟା ମାନେ ସବୁ। ହେ ଧର୍ମେନ୍ଦ୍ର ପ୍ରଧାନ କେନ୍ତା କରୁଛନ୍, ହେ ମୁଖ୍ୟମନ୍ତ୍ରୀ କେନ୍ତା କରୁଛନ୍, ହେ ନରେନ୍ଦ୍ର ମୋଦି କେନ୍ତା କରୁଛନ୍, ରାଷ୍ଟ୍ରପତି କେନ୍ତା କରୁଛନ୍, ଦେଖ। ମୁଇଁ ଉପାଧିର ପଛେ ନାଇଁ ଧାଏଁ। ଯାହା ସମାଜକେ ସତ୍ ଉପଦେଶ ଗୁଡ଼ାକ ଦେଇଦେମି ଯେ ମନୁଷଟା ମନୁଷ ହେଇକରି ରହୁ, ପଶୁ ପାଲଟି ନାଇଁ ଯାଉ। ଆପଣଙ୍କର ମନ ଭିତରୁ ଯେନ୍ଟା ବାହାରୁଛେ, ଯେନ୍ କୋହଟା ବାହାରୁଛେ, ଯେନ୍ଟା କହୁଛନ୍, ସେଟା ତ ସବୁ ଲୋକମାନେ ଦେଖୁଛନ୍, ଶୁଣୁଛନ୍। ତାର ସାଙ୍ଗେ ସାଙ୍ଗେ ଆପଣ ଗୁଟେ ପଦେ ଇମାନଙ୍କୁ କାଣା କହେବେ, ଇ ବ୍ୟକ୍ତି ବିଶେଷ ମାନଙ୍କୁ? ଗୁଟେ ପଦେ କହେମି, କବି, ଲେଖକ, ଶହ ଶହ ବର୍ଷ ପରେ ଗୁଟେ କବି ଜନମ ଦେସି ଭଗବାନ, ଯେ ସମାଜକେ ସଲଖାବାର୍ ଲାଗି, ସମାଜ ସଲଖି ଯାଉ। ସତ୍ଟା ଥିଲା, ଅଛେ, ଆର୍ ଆଏବାର୍ ଦିନକେ ରହେବା। ସତ୍ଟା କେଭେ ବିଲୀନ ନାଇଁ ହେଇଯାଏ, ବୁଝଲେ କି? ଯାହା କବି ଲେଖ୍ସି, ତାହା ପାଳନ କରସି। ଖାଲି ଲେଖିଦେଲେ ନାଇଁ ହୁଏ, କହିବ ବ୍ରହ୍ମଲୋକ ଯାଇ ବଏଲେ ନି ହୁଏ। ଆଜ୍ଞା। କବି ତାହା ପାଳନ କରବା, ସେଟା ପ୍ରକୃତ କବି। ପ୍ରକୃତ କବି। ଋଷି କବି ଗଙ୍ଗାଧର, ଯେ ସ୍ୱଭାବ କବି ଗଙ୍ଗାଧର ମୋର୍ ମାଟିର୍, ଭୀମ ଭୋଇ ମୋର୍ ମାଟିର୍ କବି। ଯେତେବେଲକେ ଦ୍ରୌପଦୀ ମୁର୍ମୁ ନୂଆ ହେଇକରି ରାଷ୍ଟ୍ରପତି ହେଲେ, ମତେ ଡାକିଥିଲେ କେନ୍ଦ୍ର ସରକାର ୱେଲକମ୍ କରବାର୍ ଲାଗି। ମୁଇଁ ଯାଇଥିଲି ଦିଲ୍ଲୀର ମନ୍ତ୍ରଣାଳୟ ଠାନ୍କେ। ଯେତେବେଲେ ୱେଲକମ୍ କଲି, ମୋଦି ଆଇଲେ, ମୋର୍ ହାତକେ ଘିଚତେଲେ ରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆର୍ ରାମନାଥ କୋବିନ୍ଦକୁ ଚିହ୍ନେ, ତାଙ୍କୁ ବିଦାୟ ସମ୍ବର୍ଦ୍ଧନା ଦେବାର ଥିଲା। "ये हमारा उड़ीसा की कवि हलधर नाग है।" ସେତେବେଲକେ ଦ୍ରୌପଦୀ ମୁର୍ମୁ ଏଡ଼େ ଯାବର ଭାରତ ଅଛେ, ଭାରତରେ ବାର କେନ୍ ପ୍ରତିଭାବାନ ବ୍ୟକ୍ତି ନାଇଁନ। ମୋର୍ ମାଟିର୍ ଗୁଟେ କବିର ପଦେ ଆବୃତ୍ତି କଲେ ଦ୍ରୌପଦୀ ମୁର୍ମୁ। ଦେଖୁନ୍, ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ, ଦେଖୁଁ ଦେଖୁଁ କେ ବା ସହୁ, ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହଉ। ମୁଇଁ ଫୁଲି ଯାଇଥିଲି ପରୀକ୍ଷା। ସେ ଏଇ ମାଟି ଭିତରେ କେନ୍ତା କବି ଜନମ ନେଇ। ସେ ସମୟଟା ଯେତେବେଲେ ଯେ କହିଥିଲେ, "ମୋ ଜୀବନେ ପଛେ ନର୍କ ପଡ଼ିଥାଉ, ଜଗତ ଉଦ୍ଧାର ହଉ।" ହଉ। ସେ ପଦକଟା ଯିଏ ବୁଝିଛେ, ସେ ହିଁ ଜାନବା ତାର ମମତା, ତାର ଆଦର। ସାରା ଭାରତରେ ଆଜି ଯେନ୍ ବ୍ୟକ୍ତି ବିଶେଷ ମାନେ ଜନ୍ମ ନେଇଛନ୍ ବା ଆଗକି ଯେନ୍ ମାନେ ଜନ୍ମ ନେବେ, ତାକର କଥା ହିଁ ଗୁଟେ ଅଲଗା, ଆଉ ତାକର ଭାବରେ ଗୁଟେ ଇଟା ରହୁଛେ, ଯେନ୍ଟା ଆପଣ କହିଲେ। ଆଉ ରାଜ୍ୟପାଳ ଆମର୍ ବିଶ୍ୱଭୂଷଣ ହରିଚନ୍ଦନ ମତେ ରାୟପୁରକେ ଡାକିଥିଲେ, ହାଏ ଦେଖୁନ୍ ହେଟା। ବିଶ୍ୱଭୂଷଣ ହରିଚନ୍ଦନ ଡାକିଥିଲେ ରାୟପୁରକେ, ବୋଲେ ମୋର୍ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି ଗୁଟେ ବିରାଟ ସଭା ଡାକିଥିଲେ ରାୟପୁରରେ, ଛତିଶଗଡ଼ର ରାଜ୍ୟପାଳ ଥିଲେ ବୋଲିକି। ଆଜ୍ଞା। କେବଳ ମୋର୍ ସାଙ୍ଗେ ଭେଟ୍ ପଡ଼, ତାକର୍ ସାଙ୍ଗେ ଅନେକ ଥର ଭେଟ୍ ପଡ଼ିছে, କଥା ହେଇ ନି ପାରେ। କିନ୍ତୁ କଥା ମାନେ ଆନ୍ତରିକ ସେଦିନ ଭେଟ୍ ପଡ଼ଲେ? ହଁ, ଭେଟ୍ ପଡ଼ଲେ। କାଣା କଥା ଲାଗଲେ? ସେ ସବୁ କଥାବାର୍ତ୍ତା ହେଲି। କବି, ପ୍ରକୃତରେ ସେମାନେ ଜାନଛନ୍ ପ୍ରକୃତ କବି କିଏ। ଭୀମ ଭୋଇ ସମ୍ମାନ ମତେ ଦିଆଗଲା ହେ ଦେଖ। ଆଜ୍ଞା। ଭୀମ ଭୋଇଙ୍କର ଜୀବନୀ ଉପରେ ଗୁଟେ କାବ୍ୟ ଲେଖିଛେଁ, ଗଙ୍ଗାଧରଙ୍କର ଜୀବନୀ ଉପରେ ଗୁଟେ କାବ୍ୟ ଲେଖିଛେଁ, ସୁରେନ୍ଦ୍ର ସାଏଙ୍କର ଉପରେ 18 ସର୍ଗର କାବ୍ୟ ଲେଖିଛେଁ। ଏଡ଼େ ଯାବରେ ପଶ୍ଚିମ ଓଡ଼ିଶାର ଇତିହାସ ସୁରେନ୍ଦ୍ର ସାଏ। ବୁଝଲେ, କେନ୍ତା ବୀର ନାଇଁନ, ଘେଁସ ଜମିଦାର ମାଧୋ ସିଂ, ଏନ୍ତା ଭାରତରେ ଏନ୍ତା ବିରଳ ପ୍ରତିଭା, ଯେ କି ଚାରିଟା ପୁଅ ସାଙ୍ଗେ ବାପ ପାଞ୍ଚ ଜଣ ଗୁଟେ ପରିବାର ଝାସ ଦେବେ ଲଢ଼େଇରେ। ଇଟା କାହିଁ ଭାରତ ଇତିହାସରେ ନାଇଁ। କିଏ ଜଣେ କାହିଁ କୁଟୁମ୍ବରୁ ସେନୁ ବାହାରି କରି ଲଢ଼େଇ କରିଛନ୍। ମାଧବ ସିଂ ଚାରିଟା ପୁଅ ଆରୁ ବାପ ଝାସ ଦେଇକରି ଲଢ଼େଇଛେ, ଫାଶୀ ଯାଇଛନ୍, କିଏ କଳାପାନି ଦେଇଛନ୍। ଏନ୍ତା ପରିବାର ନାଇଁ। ମୋର୍ ମାଟି କେଡ଼େ ମହାନ ଆଏ। ଶହ ଶହ ବର୍ଷ ପରେ କବି ଜନମ ହେଲେ ବି ମାଟିର୍ କବିତାର କି ଇତିହାସ, ମାଟିର୍ ଇତିହାସକେ କେହି ନାଇଁ ଲେଖି ଦେଇ, କେନ୍ସି ପଥରରେ ନାଇଁ ଲେଖି, ତାଲପତର ପୋଥିରେ ବି ନାଇଁ ଲେଖି, କେବଳ ଲୋକଗୀତର ମୁଇଁ ଉଦ୍ଧାର କରିଛେଁ ଆରୁ ବୀର ମାଟିର୍ ଗାଥା ଲେଖିଛେଁ ମାଧବ ସିଂର ଇତିହାସ। ବୁଝଲେ କି? ଆପଣଙ୍କର ଲେଖା ଭିତରେ କେନ୍ଟା ଆପଣଙ୍କୁ ପସନ୍ଦ ଲାଗୁଥିବା, ଯେନ୍ଟା କି ଆପଣଙ୍କର ହୃଦୟକେ ଛିଁଛେ, ସେ ଭିତରୁ ଆପଣଙ୍କର ଲେଖାରୁ ଆମକୁ ଦୁଇ ପଦ କହୁନ୍। ଆପଣଙ୍କର ଯେତ୍କିଟା ବି ଲେଖା ଲେଖିଛନ୍, ସେ ଭିତରୁ ଆପଣଙ୍କୁ କେନ୍ଟା ପୁରା ହୃଦୟକେ ଛିଁଛେ? ଲେଖା ଲେଖିଛେଁ ସବୁ ତ ଲୋକଗୀତ ମାନଙ୍କୁ ଆଧାର କରିକେ ଲେଖିଛେଁ। ଆଜ୍ଞା। ଯେନ୍ଟା ଘଟି ଯାଇଛେ ସେଟା ହିଁ ଲେଖିଛେଁ। ଆର୍ ଯେନ୍ଟା କି ନାଇନ ଇତିହାସରେ, ନାଇନ ରାମାୟଣରେ, ମହାଭାରତରେ, ହରିବଂଶରେ, ଭାଗବତରେ, ହେଇ ଜିନିଷ ମାନେ ହଲଧର ସାହିତ୍ୟ। ଆଜ୍ଞା। ଯେନ୍ଟା ରାମାୟଣ ଯାହାକେ ଛାଡ଼ି ଦେଇଛେ, ତାର ଉପରେ ଚାରିଟା କାବ୍ୟ ଲେଖିଛେଁ। ଆଜ୍ଞା। ମହାସତୀ ଉର୍ମିଳା, ତାରା ମନ୍ଦୋଦରୀ, ଆଉ ଅଛିଆ ଶବରୀ ଉପରେ କାବ୍ୟ ଲେଖିଛେଁ ରାମାୟଣରୁ। ହରିବଂଶ ଚରିତ୍ରରୁ ଯେନ୍ଟା ହରିବଂଶ ଛାଡ଼ି ଦେଇଛେ, ଭାରତରେ କେନ୍ସି କବିର, କେନ୍ସି ଭାଷାର କବିର ଜିଭେ ହାତ ନାଇନ ଯେ ପ୍ରତିଷ୍ଠିତ ଗ୍ରନ୍ଥମାନଙ୍କର ଉପରେ ହାତ ଦେବାଟା, କେବଳ ସମ୍ବଲପୁରୀ ହାତ ଦେଇଛେ। ଆପଣ ଜାଣୁନ୍ ସମ୍ବଲପୁରୀ କେଡ଼େ ମହାନ ଆଏ, ସମ୍ବଲପୁରୀ ଭାଷା। ଯେନ୍ଟା ଆପଣ ଉର୍ମିଳାରେ ଲେଖିଥିଲେ କି ଯେତେବେଲେ କୈକେୟୀ ଜାନଲେ କି ସେ ଯେତେବେଲେ ରାଜା ହେବା, ହଁ। ସେତେବେଲେ ସେ ମରିଯିବା, ସେଥିର୍ଲାଗି ସେ ଜାନିକରି ତାକୁ ବନବାସ ଦେଇଥିଲେ। ହଁ, PhD ପାଇଛନ୍ ଯୁଡ଼େ ପିଲା, ତିନିଟା ପିଲା ମୋର୍ ଉପରେ PhD କରୁଛେ, ଏଇ 13ଟା ପିଲା କରୁଛନ୍, କିନ୍ତୁ ତିନିଟା ପାଇଲେନ। ବାବୁ, ଆନ ତ PhD ଖାତା। PhD ଯେନ୍ ମାନେ ପାଇଛନ୍, ଆଜ୍ଞା। ତାର୍ ଥେସିସ୍ ମାନେ ଦେଇଛନ୍ ସେମାନେ। ଆଜ୍ଞା। ଗୁଟେ ହିନ୍ଦୀରେ କରିଛେ, ଗୁଟେ ଇଂଲିଶରେ କରିଛେ। ଆର୍ ଗୁଟେ ଥେସିସ୍ ନୁହେଁ ପାଇବାର୍ ତାର୍, ସେ ଝାଡ଼ଖଣ୍ଡରେ ସେ କରିଛେ। ବର୍ତ୍ତମାନ ଅଛନ୍ ସେ? ହଁ, ବର୍ତ୍ତମାନ ଅଛେ। ଆଉ ଏନ୍ତା ଆମର୍ ଭାଷା, ଜାତ୍ ଭିନ୍ ଭିନ୍ ମନୁଷ୍ ଗୁଟେ, ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ। ଜାତ୍ ଭିନ୍ ଭିନ୍ ହେଇପାରେ, ସେ ଗଣା, ଘସିଆ, ଚମାର, ଡମ୍, ମଙ୍ଗନ କି ବାମନ, କୁଲତା, ମାହାତି, ଡୁମାଲ, ଗଉର, ଅଗରିଆ, ମାଲି, ତେଲି ଯାଏଁ ଯାଇଥାଇପାରେ। ଆଦର୍ଶ ମନୁଷଟେ ହିଁ ମନୁଷ୍ ଆଏ। ମୋର୍ ସମ୍ବଲପୁରୀ ଭାଷା, ଭାଷା ହେଇପାରେ, ଉପଭାଷା ହେଇପାରେ, ଅଭାଷା ହେଇପାରେ, କୁଭାଷା ହେଇପାରେ। ଯେନ୍ ଭାଷା ଥି ଲୋକ ସାହିତ୍ୟ ଅଛେ, ଯେନ୍ ଭାଷା ଥି ସତ୍ ସାହିତ୍ୟ ଅଛେ, ଯେନ୍ ଭାଷାର ସାହିତ୍ୟ ସମାଜକେ ଦିଗ୍ଦର୍ଶନ ଦେଇପାରସି, ସେଟା ହିଁ କାଳଜୟୀ ସାହିତ୍ୟ ଆଏ। ଆର୍ ଆଏଜ୍ ତାହା ଫଳବତୀ ହେଲା। ମୁଇଁ ବଏଲେ ଭୁଇଁ ପଡ଼୍ସି, କିନ୍ତୁ ହଲଧର ସାହିତ୍ୟ ଚାରିଆଡ଼େ ଖେପି ଗଲା। ଇଗ୍ନୋ ୟୁନିଭର୍ସିଟି ଦିଲ୍ଲୀର ସେଥିରେ ପାଠ୍ୟପୁସ୍ତକ ରହିଛେ। ମୁଇଁ ପଢ଼ିଛେଁ ଅଢ଼େଇ କ୍ଲାସ୍। ଆଜ୍ଞା। ପଣ୍ଡିଚେରୀ ୟୁନିଭର୍ସିଟିରେ ହିନ୍ଦୀ ପାଠ୍ୟପୁସ୍ତକ ଚାଲିଛେ, ହିନ୍ଦୀ ଟ୍ରାନ୍ସଲେସନଟା। ହଲଧର ସାହିତ୍ୟରେ ହିଁ ଆପଣଙ୍କୁ ଦେଖେଇଦେମି, ସେ ପୁସ୍ତକ ମାନେ ସବୁ ଅଛି। ଗୁଲଜାର ଯେନ୍ ଅଛନ୍, ନଅଟା ଭାଷାରେ ତାକର ଦଖଲ ଅଛି, ପ୍ରଡ୍ୟୁସର ଆଣ୍ଡ ସିନେମାର। ଆଜ୍ଞା। ସେ ଲେଖିଛନ୍ ଆପଣମାନେ, मैं तुम्हें खत लिख रहा हूँ ହଲଧର। ଆଦେ ଆଉ ଅଛେ ତାକର ସଂକଳନ ପଠେଇଛନ୍। ଡକୁମେଣ୍ଟାରୀ ବି କରିଛନ୍ ତିନିଟା, ଭାରତ, BBC London ଗୁଟେ କରିଛେ, ଭାରତ ସରକାର କାଲକାଟା ଗୁଟେ କରିଛେ, ଆର୍ ଗୁଟେ ଗୁଲଜାର କରିଛନ୍ ତିନିଟା। ଯେନ୍ ଗୁଲଜାରକେ କି ଅକ୍ଷୟ କୁମାର, ଅମିତାଭ ବଚ୍ଚନ ବି କଥା ହେବାର୍ ଲାଗି ଚାହିଁଲେ ମାସେ ୱେଟ୍ କରବାକେ ପଡ଼େ। ସେ ଗୁଲଜାର ତିନ୍ ଥର ଫୋନ୍ କରିଛନ୍ ଆରୁ 50,000 ଟଙ୍କା ମୋର୍ ଠାନ୍କେ ପଠେଇଛନ୍। ଆର୍ ତାକର୍ ସଂକଳନରେ ଲେଖି ଦେଇଛନ୍ ଯେ ହଲଧର ନାଗ ସୂର୍ଯ୍ୟୋଦୟ ଆଏ। ଆର୍ ଦୁଇଟା ମୋର୍ କବିତା ପହେଲା ଛାପିଛେ 37ଟା ଭାଷାର କବି ମାନଙ୍କର୍ ଟାଇମ୍। ସେ ଯେତେବେଲେ ଜାନଲେ, ଆପଣଙ୍କର କବିତା ପଢ଼ଲେ, ସେତେବେଲେ ସେ ଆପଣଙ୍କୁ କଣ୍ଟାକ୍ଟ କରିକରି ଯେନ୍ଟା କହିଛନ୍, ସେଟା ତ ବହୁତ ଅତୁଳନୀୟ ଆଏ। ତାର୍ ସାଙ୍ଗେ ସାଙ୍ଗେ ଯଦି ଦେଖମା ଆମେ ଆଗକେ, ଆମର୍ ସିଘା ତିହାର ନୂଆଖାଇ ଆସୁଛେ। ତ ନୂଆଖାଇ ଉପରେ ଆମେ ଯେନ୍ଟା ଶୁନିଥିଲା ଶ୍ରୀ ସମଲେଇରେ, ସେତାର୍ ଆମେ ଟିକେ ଶୁନବାର୍ ଲାଗି ଚାହିଁମୁ ଆପଣଙ୍କର ମୁହଁନୁ ଶ୍ରୀ ସମଲେଇ। ଶ୍ରୀ ସମଲେଇ ତ କାବ୍ୟ ଆଏ, ଯେନ୍ଠାନୁ ଆରମ୍ଭ ହେଲା ନୂଆଖାଇ। ନୂଆଖାଇ ଅର୍ଥ ନବାନ୍ନ ନୁହେଁସି। ନବାନ୍ନ ଅଲଗା ଜିନିଷ୍। ଆର୍ ଆଚ୍ଛା, ନବାନ୍ନ ଆଉ ନୂଆଖାଇ ଅଲଗା ଅଲଗା? ଅଲଗା ଅଲଗା ଏ। ନବାନ୍ନ କାଣା ହଉଥିଲା, ଆଘ କାଣା କରୁଥିଲେ, ଯାହାର ଘରକେ ନୂଆ ଧାନ ମଡ଼େଇକରି ଆଣୁଥିଲେ, ସେମାନେ ଦିନେ ଖିରି ପିଠା କରୁଥିଲେ ନୂଆ ଧାନଟା ଆରୁ ଖାଉଥିଲେ। ସେ ଦିନେ, ସେ ଦିନେ, ସେ ଦିନେ, ସେ ଦିନେ ଖାଉଥିଲେ। ଏନ୍ତା ଦିନକେ ଆର୍ ବୁଧ ମାସେ ଆର୍ ପଞ୍ଚମୀ ତିଥିରେ ଏସବୁ ନି ଖାଉଥିଲେ। ଯାହାର ନୂଆଟା ଆଏଲା ସେ ଦିନେ ଖାଏଲା, ଯାହାର ନୂଆଟା ଆଏଲା ତାହା ସେ ଦିନେ ଖାଏଲା, ଏନ୍ତା ହଉଥିଲା। ଇଟା ରାଜା ବଳରାମ ଦେବ ଠାନୁ ଆରମ୍ଭ ହେଲା। ଯେତେବେଲେ ଆଜି 500 ବରଷ ଉପରେ ହେଲାନ ରାଜା ବଳରାମ ଦେବଙ୍କର ରାଜତ୍ୱ, ସେତେବେଲକେ ସେ କାଣା କଲେ, ମତେ ସମଲେଇ ସପନା ଦେଇଛନ୍। ଆର୍ ତାକର ପ୍ରଜାମାନଙ୍କର ପ୍ରଜା ରଞ୍ଜନ ରାଜା ଥିଲେ ବଳରାମ ଦେବ। ତାକର ସଁରା ବିଞ୍ଝାଲ ରାଜ୍ୟ ଏଇଟା। ସେ ସଁରାମାନଙ୍କର ସଁରେଇ ଦେବୀ ସମଲେଇକେ ମାନଲେ। ଆର୍ କହିଲେ, ସମଲେଇ ମତେ ଏନ୍ତା କହୁଛନ୍, ସମସ୍ତଙ୍କର ଗୁଟେ ଭାବର ବନ୍ଧନ କେନ୍ତା କରି ବନ୍ଧା ହେବା ସମାଜ ଭିତରେ, ମୁଇଁ ଆଜକା ମୁଇଁ ଜୁହାର ଜଣାମି ଯେ ଏଡ଼କିଟେ ତିହାର ଯେ ଜଗତେ ନାଇଁନ ଏନ୍ତା ତିହାର ଯେନ୍ତା କି ଆମର ନୂଆଖାଇ ତିହାର। ଗୁଟେ ଲେଖିଛେଁ ପଦଟେ ଏଥି, ଆଜ୍ଞା। ଶ୍ରୀ ସମଲେଇ ଭିତରେ। ଜଗତେ ଏନ୍ତା ତିହାର ନାଇଁ। ଏ ଗହ ଗହ ନୂଆଖାଇରେ ଆସିଗଲା ଧାଇଁ, ଟେକେରାଲା କୁରେ ପତର ଧାନର ସିସାଇ। ବୁଧ ମାସେ କୁଦଲିଆ ସବୁ ଝଲା ଝାର, ଅଭାବ କାଳନେ ଦେଖ ଯେ ଏଇ ଭାବର ତିହାର। ବାବୁ, ଏନ୍ତା ସରକାରୀ ଅନୁଦାନ ନାଇଁ ଥାଇ କି ଜଳସେଚନ ସୁବିଧା ନାଇଁ ଥାଇ। ମୁଇଁ ଜାନୁଥିଲେ ପଶ୍ଚିମ ଓଡ଼ିଶାରେ ଭୋକେ ମରୁଥିଲେ ଲୋକେ, ମୁଇଁ ବି ଭୋକେ ମରିଛେଁ। ଆଜ୍ଞା। ବେଲେ ଭାତ ଖାଇଲେ ବେଲେ ମହୁଲ ସିଝେଇକରି ଖାଉଥିଲେ। ପଏଁ ଫୁଲ କନ୍ଦାକେ କୁଡ଼ି ଆନିକରି ଖାଉଥିଲୁ। ମୋର୍ ବୁଆ କୁଡ଼ି ଆନଦେ ଭାରେ ପଏଁ ଫୁଲ କନ୍ଦା, ଭାତର ଅଭାବ ନାଇଁ। ଯେତେବେଲକେ ଭୁଦ ମାସେ ଏନ୍ତା ସରିଆଁ, ଛଟକା, କର୍ନି, କଲାସୁ ଧାନ ମାନେ, ସେ ଆଁଟ ଧାନ ମାନେ ପାଚେ, ସେତେବେଲକେ ଲୋକେ ଜୁଗିଥାନ୍ ମଚା ବନେ କରିକରି ମଚା, ଆର୍ ମଚା ଶୂନ୍ ହେଲେ ନି ଆନିପାରେ। 5 କୋଶ ଦୁରିଆ ନୁ ବି ଚୋର୍ ମାନେ ଆସନ୍, ଧାନ ଦାଇ ନିଅ। ରାତି ଆସିକି ଟାମ୍ଡି ଟାମ୍ଡି ଧାନ ଚୁରେଇ ଯିବାର କମ୍ କଡ଼ା କଥାଟିଏ। ଆଜ୍ଞା। ଦା ପାଇ ନେଲେ ମଲେ, ସାଁପ ଚାବି ଦେଲେ ମଲେ, କିନ୍ତୁ ପେଟର ବି କଲେ କାଁ କରବେ, ସେ ଟାଇମ୍କେ ଚୁରେଇ ଯାଉଥିଲେ ଆର୍ ରାତି ଆନିକରି ମାଡ଼ିକରି ସିଝେଇକରି ଖାଉଥିଲେ। ଖାଉଥିଲେ। ପେଟର ବି କଲେ। ହେନ୍ତା ସମିଆ ଥିଲା, ମୋର୍ ଜୀବନର ଅନୁଭୂତି ଏଇଟା। ମୁଇଁ ପିଲା ଥିଲି ବେଲକେ। ଆଜ୍ଞା। ହେନ୍ତା ଚଲୁଥିଲେ ଲୋକେ, ଭୁଖେ ବି ମରି ଯାଉଥିଲେ। ହଇଜା, କଲେରା ମହାମାରୀ ଲାଗେ ଯେ ପଶ୍ଚିମ ଓଡ଼ିଶାନ ପୋକ ମାଛି ବାଗି ଲୋକ ମରି ଯାଉନ୍। କିଏ ପାଖକେ ଆସୁ ବି ନାଇଁ ଥେ। ହେଁ? ସେଟା ମାତା ଏ ବସନ୍ତ ବୋଲିକରି, ବସନ୍ତ ଏଡ଼ିଲେ ମାତା ହେଇଯାଏ, ପେଟ୍ ଭିତରେ ବି ହେଇଯାଏ, ଟଣ୍ଟି ନ ହେଇଗଲେ କାଁ କରୁ, ଭିତରେ କାଁ ହେଇଗଲେ ମାତା କାଁ କରୁ, ବସନ୍ତ। ମରିଯାନ୍ ପୋକ ମାଛି ବାଗି। ମୁଇଁ ଆଖି ଦେଖିଛେଁ। ଲୋକ କିହେ ନି ଥିଅନ୍, କୁକୁର ବାଗିରି ଗାଁ ଖଲି ଘିଚତେଲ୍ ନିଅନ୍। ମୁର୍ଦାର ମାନକୁ ରସି ଫସେଇ କରି ଏନ୍ତା, ଇ ଟଣ୍ଟି ଥି ରସି ଫସେଇ ଦିଅନ୍, ଆର୍ ଘିଚତେଲ୍ ନିଅନ୍, ମୁଇଁ ଦେଖିଛେଁ ଇଟା। ସେ ସମୟର କଥା। ବନ୍ଧୁ ବାନ୍ଧବ କିହେ ନି ଆସ, ମାତା ଏ ବୋଲିକି। ଆର୍ ଫିକି ଦିଅନ୍, ଯେତେ ଗନ୍ଧେଇ ଯାଏ ଗାଁ ମାନେ। ବୁଝଲେ? ହେନ୍ତା ସମିଆକେ ନୂଆଖାଇ ତିହାର ହେଇଛେ ଭୁଦୋ ମାସେ। ଯେ ଚାଷୀ ଧାନକେ ଦେଖୁଥିବା ଖେଡ଼କେ ଆର୍ ଭୁକେ ମରୁଥିବା। ଭୁକେ ମରୁଥିବା। ହେ କଞ୍ଚା ଧାନ ଦେଇ ନି ପାରେ, ଇଆଡ଼େ ଭୁକେ ମରୁଥିବା। ଏ ଗହ ଗହ ନୂଆଖାଇରେ ଆସିଗଲା ଧାଇଁ, ଟେକେରାଲା କୁରେ ପତର ଧାନର ସିସାଇ। ଭୁଦୋ ମାସେ କୁଦଲିଆ ସବୁ ଝଲା ଝାର। ଝଲା ବଏଲେ କାଣା ଜାନିଛ? ଘରେ ଯେନ୍ ଉଲିଆ ଭଦରି ଧାନକେ ବାନ୍ଧୁଥିଲେ, ସବୁ ସାରି ଝଲା ଝାରି ଯାଏସନ୍। ପୁରା ଝାରି। ଅଭାବ କାଳନେ ଦେଖ ଯେ ଏଇ ଭାବର ତିହାର। ସବୁ ତିହାରର ସିଘା ମାଇ ଯେ ନୂଆଖାଇ। ନୂଆ ଜୁହ୍ନା କେଭେ ହୁଏ ନାଇଁ ଯେ ନୂଆଖାଇ। ଆନୁଛେ ସାଉଁଟି ଗୁଟେ ବିଡ଼ାର କାଠି। ଆମେ ସଭେ ଯାକର ଭାଇ ଦାଇ ହୋ ନୂଆଖାଇ। ନୂଆ ଜୁହ୍ନା କେଭେ ହୁଏ ନାଇଁ ଯେ ନୂଆଖାଇ। ଆରେ ତିହାର ବାହାର କିରେ ମାଟିର ମହକ, ରଚି ଯାଇଥିସି ଦିହେ ଜୀବନ ଥିବା ଯାକ। ଭିଲୁ ଭିଟିକା ଥିସୁଁ ଅନେ ବନେ ଥିସି ବି, କିଏ ଦିଲ୍ଲୀ ନ, କିଏ ବମ୍ବେ ନ, କିଏ କଲକତା ନ ଥିବା। ଭିଲ ଭିଟକା ହେଇକିରି ଥିସୁଁ। ନୂଆଖାଇ। ଭିଲ ଭିଟିକା ଥିସୁଁ ଅନେ ବନେ ଥିସି ବିଥି, ଇ ମାଟିର ମହକ ଭାଇ ହୋ ଆନସି ଆମକୁ ଘିଚି। ସେଦିନ ସଭେ ଜୋଟ ହେସୁଁ। ଇ ମାଟିର ମହକଟା, ମାଟିର ମାଟା ଆମକୁ ସେଦିନ ଗୁଟେ କରସି। ଆମର ଇଷ୍ଟ ଦେବୀ ସମଲେଇ ରେ ନୂଆଖାଇ, ଦେବୀ ବସିଛେ ଜିଭ ଲମେଇ ରେ ନୂଆଖାଇ। ସରବ ସହନୀ ଗରବ ଗଞ୍ଜନୀ ମା ରଖେ ପନତ ଉଢ଼େଇ ରେ ନୂଆଖାଇ। ନୂଆ ଜୁହ୍ନା କେଭେ ହୋଏ ନାଇଁ ରେ ନୂଆଖାଇ। ଆରେ ଆନିଲି ବାନିଲି ତୁନ ଶାଗ ପିଠା ମଡ଼ା, ଉସତେ ଉଛୁଲୁସି ଯେତେ ଗାଁ ଗଡ଼ା। ଆରେ ଦିନେ ପଛେ ଭୁଖା ମରମା, ଲାଗ ବର୍ମ ଚାପି ଯାଉଥିବା, କିନ୍ତୁ ଦିନକର ଲାଗି ଆମେ ଆନନ୍ଦ ପାଇସୁଁ। ଆରେ ଆନିଲି ବାନିଲି ତୁନ ଶାଗ ପିଠା ମଡ଼ା, ଉସତେ ଉଛୁଲୁସି ଯେତେ ଗାଁ ଗଡ଼ା। ଠାନ କିଆ ଖାଏସୁଁ ଯେତେ କୁଟୁମ ବସିଆ, ସରଗେ ବି ନାଇଁ ଥିବା ଇ ଦିନର ଖିଆ ପିଆ। ସରଗେ ବି ନାଇଁ ନ ଏନ୍ତା ତିହାର। ସଭେ ଯାକର କୁଟୁମ ବାଟୁମ ଆମେ ଖାଏସୁଁ। ଯେତେ ଜାନା ଗାଲି ମାର ମର୍ଦନ ହେଇଥିଲେ ସବୁ ଧୋଇ ହେଇଯାଏସି ସବୁ। ନୂଆ ଜୀବନଟେ ସୃଷ୍ଟି ହେଇଛି। ଜୁହାର ଭେଟା ଆମର ଅସଲ ଭାଇ ହୋ ନୂଆଖାଇ, ଗାମା ପରା ପାଟକ ଭାଇ ଦାଇ ହୋ ନୂଆଖାଇ। ଆରେ ବଡ଼କେ ଜୁହାର ସାନକେ ଆଦର, ଜି ଜାଗିଥିଲେ ବଛରେ ଯାଇ ହୋ ନୂଆଖାଇ। ନୂଆଖାଇ ମହନି ଲଗାଇ, କାଁ ମହନି ଲଗେଇ ଦେଇଛେ ନୂଆଖାଇ ଯେ, ତାରକେ ତାର ପାଲଟି ବାଲି ଆଉ। ଏନ୍ତା ତିହାର ନୂଆଖାଇ ହୁଏତ ଭାରତ ପୃଥିବୀରେ କାହିଁ ନି ଥିବା, ଜଗତ ନେ ନାଇଁ ନ ଏନ୍ତା ତିହାର। ମୋର୍ ଜୀବନରେ ଯେତ୍କି ଅନୁଭୂତି ଅଛି, ବିଦେଶ ବି ଯାଉଛେଁ। ଆଜ୍ଞା। କି ବିଦେଶରେ ଭାବି ତିହାର ନାଇଁ। ଆମର ଆତ୍ମାର ଭିତରେ ଯାହା ଅଛି, ତମେ ଯାହା ଯେତେ ଜାଣା କଲେ ବି, ମାର୍ ଗାଲି ହେଇଥାଉ, ଶତ୍ରୁ ହେଇଥାଉ ବି, ମୁଡ୍ ଫଟାଫଟି ବି ହେଇଥାଉ, ଦୁସରା ଦିନର ଦୁସରା କଥା। ନୂଆଖାଇ ଦିନେ ନୂଆ ଖାଇବା ଜଣେ ଆର୍ ଗାଁ ଖୋଲିକେ ବାହାରବା, ଆର୍ ଶତ୍ରୁ ଥିବା ଠିଆ ହେଇଥିବା ବେଲେ ବି, "ଜୁହାର ବୋ ଦଦା, ନୂଆଖାଇ ଜୁହାର" ବଏଲେ, ସେ ଯେତେ ରାଗରେ ହେଇଥିଲେ ବି ପାଏନ୍ ଫାଟିଯିବା ପରିଥା। ଏ ତିହାରର କେତେ ମାହାତ୍ମ୍ୟ ଅଛି ହିସାବ କରୁନ୍। ଇଟା ହଉଛେ ଆମର୍ ନୂଆଖାଇ। ମୋର୍ ମାଟିର୍ କଳା, ସଂସ୍କୃତି, ପରମ୍ପରା ଯାହା ଅଛେ, ଏତ୍କି ମହାନ ଆଏ ଯେ ଇ ମାଟିର୍ ସଂସ୍କୃତିକେ ମୁଇଁ ଇଚରଉଛେଁ ସବୁ ମାଟିର୍ ଭିତରେ। ମୋର୍ ମାଟିର୍ ମହାପୁରୁଷ ମାନେ ଜନ୍ମ ହେଇଥିଲେ, ବହୁତ ମହାପୁରୁଷ କବି ମାନେ ଜନ୍ମ ହେଇଥିଲେ, କିନ୍ତୁ ସେମାନେ ଇତିହାସରୁ ହଜିଗଲେ। ମୋର୍ ମନେ ଦୁଃଖ ରହିଗଲା ଯେ କି ଯୁଗଦାସ ନୃସିଂହ ଚରିତ୍ର ଲେଖିଛନ୍, କୋଶଳାନନ୍ଦ କାବ୍ୟ ଲେଖିଛନ୍, କିନ୍ତୁ ସେନ୍ତା କବି ଚାନ୍ସ ନାଇଁ ପାଇ ପାରଲେ, ସମୟ ନାଇଁ ପାଇ ପାରଲେ ଯେ ମାନେ ଛପାଖାନା କାହିଁ ନାଇଁ ଥି, କଟକ ନୁ ଯାଇକରି ଥିଲା। ସେ ସମୟରେ ସେମାନେ ସେନକେ ଯାଇକରି ପଏସା ନି ଥାଇ, ରୋଡ ରାସ୍ତା ନି ଥାଇ। ଗଙ୍ଗାଧରକେ ଜଣେ ବାମରାକେ ନଉଥିଲା, ବ୍ରଜମୋହନ ପଣ୍ଡା ବାମରାକେ ବଲଦ ଗାଡ଼ି ଥି ନଉଥିଲା, ମହାନଦୀ ବ୍ରିଜ୍ ନି ଥାଇ, ଲହକେଇ କରି ବାଟ ଦେଖିକରି ସେ ବଲଦ ଗାଡ଼ି, ଟାଙ୍ଗା ଗାଡ଼ି ଥି ନେଇକରି ବାମରାକେ ପହଞ୍ଚୁଥିଲା। ହେନ୍ତା କବି ବି ଯେ କି ପ୍ରକୃତି କବି ଗଙ୍ଗାଧର, ଋଷି କବି ଗଙ୍ଗାଧର, ବିଶ୍ୱ କବି ହେବାର ଚାହି ସେ ଗଙ୍ଗାଧର। ମୋର୍ ମାଟି ଏନ୍ତା କବି ଜନ୍ମାଇଛେ। ଧନ୍ୟ ଲାଗୁଛେ ନିଜର ମାଟି, ନିଜର ମା। ଧନ୍ୟ ଲାଗୁଛେ ନିଜର ମାଟି, ନିଜର ମା କେ, କି ଆମେ ଏଇ ମାଟିରେ ଜନ୍ମ ନେଇଛୁ। ମା, ମାଏଟ୍ ଆର୍ ମାତୃଭୂମି ତିନିଟା ସମାନ ଏ। ମା ଯେନ୍ଟା ଏ, ମାଏଟ୍ ସେଟା ଏ, ଆର୍ ମାତୃଭାଷା ସେଟା ଏ। ଯେନ୍ଟା ମା ଠାନୁ ପାଇଛୁଁ ଆର୍ ଘିନୁଆ କାହିଁ ନି ମିଲେ। ମା ଠାନୁ ଯେନ୍ଟା ପାଇଛୁଁ ଆର୍ ପାଏବ କାଁ କେନ୍ କେନ୍ ଠାନୁ? ନାଇଁ। ଯଦିରେ ମିଲବା, ନକଲିଟା ସେନେ ମିଲବା। ପୁରା। ମା ଠାନୁ ଯେନ୍ଟା ପାଇଛୁଁ ଆର୍ ପାଏମା କାଁ ହେଟା? ନାଇଁ। ନାଇଁ ପାଉ। ହେନ୍ତା ଭାଷାର ଗୁଟେ ଲାଳିତ୍ୟ ଅଛେ, ଆର୍ ମାଟିର୍ ଗୁଟେ ଆଦର ଅଛେ। ମୁଇଁ ବିଦେଶ ଯାଉଛେଁ ବି, ଯେତେବେଲକେ ମତେ ଦେଖିଦେସନ୍, ସେମାନେ ପଏସାର ଆଉ ଏକଦମ୍ ଉଫଲି ଯାଉଛନ୍, ଗୁଡ଼ି ମାଟ୍ ମାରି ପଏସା ସକୁଛନ୍। ଯେତେବେଲକେ ମୁଇଁ ପହଞ୍ଚୁଛେଁ, ସେତେବେଲକେ ନିଜର ମାଟି ମାକେ ବଢ଼ି, ମୁଇଁ ତଲେ ନି ଚାଲି ନି ବୋହି କରି ନେଇ ଆଏସନ୍ ଷ୍ଟେଜ୍ ଉପରକେ। ସେନୁ। ବୋହି କରି ନେଇ ଆସନ୍, ଆର୍ ଷ୍ଟେଜ୍ ଉପରେ ଠିଆ କରସନ୍। ତ ମାଟିର ଆଦରଟା କେନ୍ତା ହେ ହିସାବ କର। ଯେତେବେଲେ କି ଆମର ଭାଷା, ଆମର କଳା, ଆମର ସଂସ୍କୃତି, ଆମର ଲୋକକେ ଯେତେବେଲେ ଦେଖସନ୍ ସେମାନେ, କେନ୍ତା ହଉଥିବେ ସେମାନେ କହୁନ୍। ଉଦଗୁରେଇ ଯାଉନ୍ ସେ ତାକର ପେଟ୍ ଭିତରେ। ଦିଲ୍ଲୀ, ବମ୍ବେ, ପୁନେ, ରେଙ୍ଗୁନ, ଡେରାଡୁନ, ଗୋଆ, ମାଡ୍ରାସ, ଗୁଜରାଟ, ଯେନ୍ ଯେନ୍ ଠାନ୍କେ ଯାଉଛେଁ ବି, ବିଦେଶକେ ବି ଯାଉଛେଁ। ଇ ବର୍ଷ ଲଣ୍ଡନକେ ଯିବାର ଥିଲା, ମୋର୍ ଦିହେଁ ଟିକେ ନସିଗଲା, ଝାଡ଼ା ଫାଡ଼ା ହେଇଗଲା ବୋଲିକରି, ଦିହେଁ ନସିଗଲା ବୋଲିକରି ତାକୁ ମନା। ଆଗକେ ଦୁବାଇକେ ଯିବାର ଅଛେ, ଏଟା କହୁଥିଲେ। ହଁ, ଦୁବାଇ ଯିମି ଫେର୍ ଗାଏ। ଇହାଦେ ଟିକେ ଭଲ୍ ହେଲି ନା, ଯିମି ଦୁବାଇ। ବିଦେଶରେ ବି ଆମର୍ ମାଟିର୍ ଗୁଟେ ଗୀତ ଦେଖୁନ୍, ମୋର୍ ମାଟିର୍ ଗୀତଟେ ମୁଇଁ କେଡ଼େ ଗର୍ବ କରସି, ମେଛା ମୁରକୁଟସି ଏନ୍ତା। ମେଛା ମୁରକୁଟସି, ଆଜ୍ଞା। ଯେନ୍ଟା କି ରଙ୍ଗବତୀ ଗୀତ, ସମ୍ବଲପୁରୀ ଗୀତ, କେନ୍ସି ଭାଷାର ଗୀତ ଗୁଟେ ମସ୍କୋରେ ବାଜୁଛେ କେଁ କହ ତ, ଚାଇନାରେ ବାଜୁଛେ କେଁ, ଜାପାନରେ ବାଜୁଛେ କେଁ? ରଙ୍ଗବତୀ ବାଜୁଛେ, ଆର୍ ସେ ନାଚି ପକଉଛନ୍ ସେ। ଛାତି ଫୁଲି ଯାଉଛେ ସେ ଗାନା ଯେତେବେଲେ ବାଜୁଛେ। ସେ ରିଦିମଟା ଯେନ୍ ଉଠୁଛେ ନି, କେହି ନି ବୁଝନ୍ ରଙ୍ଗବତୀ କାଣା, କେହି ନି ବୁଝନ୍। କିନ୍ତୁ ସେ ରିଦିମରେ ସଭେ ନାଚି ପକାସନ୍। ତିନ୍ ତିନ୍ଟା ପଦ୍ମଶ୍ରୀ ପାଇଲେ, ମୋର୍ ମାଟିରଟା ତିନ୍ଟା। ମୁଇଁ ଗର୍ବ କରସି ହେଥିର୍ ଲାଗି। ମୋର୍ ମାଟିର୍ ବାନ୍ଧ କଳା ଅଛେ। ହେଲା, ଐଶ୍ୱର୍ଯ୍ୟା ରାୟକେ ମୁଇଁ ଭେଟିଛେଁ ବି। ଆଜ୍ଞା। ଐଶ୍ୱର୍ଯ୍ୟା ରାୟକେ ଯେତେବେଳେ ଅଭିଷେକ ବିହା ହେଲେ, ବରପାଲିର୍ ପାଟ୍ ନେଇଥିଲେ ଦୁଇଟା। ବରପାଲି ନୁ? ବରପାଲି ନୁ। ଆର୍ ପାଟ୍ ପିନ୍ଧିକରି ଐଶ୍ୱର୍ଯ୍ୟା ରାୟ ବିହା ହେଇଛନ୍। ମୋର୍ ମାଟି କଳା ସଂସ୍କୃତି କେନ୍ତା ମହାନ ହେଇଛେ। ଆମର୍ ଯେତେବେଲେ ନୂଆ ଖାଏସୁଁ, ଆଗରୁ ଯେନ୍ତା ନୂଆ ଖୁଆ ଯାଉଥିଲା, ଏଥର ଯେନ୍ତା ନୂଆ ଖୁଆ ଯାଉଥିଲା, ତାର ବିଧି ବିଧାନଟା କାଣା? ପହଲା ବିଧି ବିଧାନଟା ଅଲଗା ହେଇଗଲାନ, ଧୀରେ ଧୀରେ କରି ଖସରି ଗଲାନ, ନୂଆଖାଇଟା ଭାସିରା ହେଇଗଲାନ, ବହୁତ ଭେତିରିଆ ହେଇଗଲାନ। ମୁଇଁ ଗୁଟେ କବିତା ଲେଖିକରି ପଠେଇଥିଲି ହାଇଦ୍ରାବାଦକେ, ହାଇଦ୍ରାବାଦ ନୁ ବାହାରିଥିଲା। ବୁଝିଲେ କି? ଆଖି ଦେଖଲା ଗୁଟେ ବିଷୟବସ୍ତୁକେ ଲେଖିଥିଲେ କବିତା। ଗୁଟେ ପରିବାରର ଗୁଟେ ବୋଲି ପିଲା ଥିଲା, ବୁଢ଼ା ବୁଢ଼ୀର ଗୁଟେ ପିଲା। ପିଲା ପଢୁଥିଲା, ଭଲ୍ ମେଧାବୀ ଛାତ୍ର ପଢିଥିଲା। ଆଉ ପଢୁଥିଲା ସେ ଯେତେବେଲେ, ତାର୍ ପରେ ଯେନ୍ ଡୁଲେ ଡାଙ୍ଗରି ଥିଲା, ତାର୍ ବୁଆକେ କହେଲା, "ଏ ବୁଆ, ସବୁ ବିକି ଦିଅ, ଆର୍ ମତେ ପଏସା ଦିଅ, ମୁଇଁ ପାଠ୍ ପଢିଯିମି, ଚାକିରି କଲେ ଫେର୍ ଏନ୍ତା ଜମି କେତେ ଘିନ୍ମା।" ପଢି ସାରଲା, ଚାକିରି ପାଇଲା, ଜମି ବାଡ଼ି ବିକି କରି ସବୁ ବୁଢ଼ା ବୁଢ଼ୀ ଦୁଇଟା ରହିଲେ। ଆଉ ଇଟା ଆଖି ଦେଖିଛେଁ ମୁଇଁ। ଚାକିରି କଲା ଯେତେବେଲେ, ଚାକିରି ପହେଲା ଦରମା ଫରମା ପାଇଲା କି ତାହାକେ ବିହାଟେ କଲା। ତାର୍ ମାହେଜିକେ ନେଇକରି ପଲାଲା ହାଇଦ୍ରାବାଦକେ। ଚାକିରି କଲା, ଚାକିରି କଲା ଯେ କେଭେ ନି ଆସେ ନୂଆଖାଇକେ। ଛୁଆ ପିଲା ଦୁଇଟା ହେଲେ, ଟୁକେଲ୍ ଗୁଟେ ପିଲା ଗୁଟେ, ଦୁଇଟା ହେଲେ। କିନ୍ତୁ ସେ ବୁଢ଼ା ବୁଢ଼ୀ ଆଁ କରିଛନ୍, କିଛି ନାଇଁ, ଜମିନ୍ ବାଡ଼ି ବିକି ନେଲେ। ହେନ୍ତା ଭୂତି ଦୁଃଖ କରିକରି ବୁଢ଼ା ବୁଢ଼ୀ ଚଲୁଛନ୍। ନୂଆଖାଇକେ କେଭେ ନି ଆସେ। ଥରେ ଗଅଁତିଆ ଘର ପିଲାକେ, "ରହିତ ବ୍ରଦର, ମୁଇଁ ଏଥର ନୂଆଖାଇ ଯିମି।" ନୂଆଖାଇ ଯିମି ବଏଲା କି ଇ ଗଅଁତିଆ ଘର ରୋହିତ ଆସିକରି କହିଦେଲା ଯେ ଇଥର ଆଏବା ତୋର୍ ପୁଅ ବୋଲିକରି। ବୁଢ଼ା ବୁଢ଼ୀ କେତେ ନି କେତେ ଉସ। ବହୁତ ଖୁସ୍। ଖୁସ୍ କେତେ ନି କେତେ। ବୁଢ଼ୀର୍ ଆଡ଼ୁ ଆଁଖି ଝୁମରା ନାଇନ, ଲିପା ଘଷା ସବୁ କରୁଛେ, ମୋର୍ ନାତି ନାତୁନ୍ ଆଏବେ ବୋଲି ମୁଗଫଲି ଭାଜି କରି ରଖିଛେ, ନୂଆ ଟୁକୁଲି ଆନିକରି ରଖିଛେ ସବୁ। ଆର୍ ବୁଢ଼ୀର୍ ଉବେଲ୍ ଫୁବେଲ୍ ନାଇଁ, ମୋର୍ ବହ ଆଏବା, ଆର୍ ରାନ୍ଧବା, ମତେ ଜୁହାର୍ ଟେ କରବା, ମୋର୍ ନାତି ନାତୁନ୍ କେ ଘାଏ ଦେଖମୁ ବୋଲିକରି। ଫେର୍ ନୂଆଖାଇ 3 ଦିନ୍ ଅଛେ। ଆର୍ ବଏଲା, ରୋହିତ ବ୍ରଦର, ଯିମି ବୋଲିଥିଲି ଇଥର ଯେ ମ୍ୟାଡମ୍ ମନା କଲେ, କିଏ ରେଲ୍ ଥି ଯିବା, ଛୁଆ ପିଲା ସଙ୍କୁଲି କରି, ନୂଆ ଖାଇବାରଟା ହେ, ଭାତ୍ ମୁଠେ ତ ଖାଇମୁ, ହେନ ବି ଗଲେ ଖାଇମୁ, ଆର୍ ଇନ ବି ଖାଇମୁ। ନୂଆଖାଇ ଦିନେ ବୁଢ଼ୀ ସବୁ ଖଞ୍ଜା କରି ଖେଇଛେ, ଲାଗ୍ ବନବସ୍ କରି କରି ବୁଢ଼ୀ ବାଟ୍ ଦେଖୁଛେ। ମୋର୍ ନାତି ଆସ୍ବା। ମୋର୍ ନାତି ଆଏବା, ନାତିନ୍ ଆଏବା ବୋଲିକରି। କିନ୍ତୁ ରୋହିତ ଯାଇକରି କହିଦେଲା ଯେ, ଏସୁର୍ ନି ଆସେନ, କେନ୍ତା ଲାଗିଥିବା ହିସାବ କର ସେ ବୁଢ଼ା ବୁଢ଼ୀକେ। ଇଟା ହଉଛେ ନୂଆଖାଇ, ଇହାଦେ ନୂଆଖାଇ। ଜାଣା ବି ହଉ, ନୂଆଖାଇ ଖାଇବାଟା କିଏ ନି ଖାଉଛେ ସବୁଦିନେ? ଆର୍ ଭଲ୍ ଭଲ୍ ଜିନିଷ୍ ନାଇଁ ଖାଉଛୁ କେଁ? ନୂଆଖାଇ ଘରକେ ଆଇବାରଟା ମାନେ କାଣା? ନାଇଁ, ଆମେ କୁଟୁମ ଯାକର ମେଲନ୍ ମେସନ୍ ଟିକେ ହେମା। ଇହାଦେର୍ ପିଲା ଛୁଆ ଇ କବାର୍ କରୁଛନ୍। ବାହାର ଦିରା ଖାଇବାର୍ ଲାଗି କିଏ ଯିବା? ମ୍ୟାଡମ୍ ମନା କରୁଛନ୍। ଦେଖୁନ୍ ତ, ଜାଣା ବି ହଉ, ଗାଁ ମାଁ, ଭାଇ ଦାଇ, ଲୋକ୍ ବାକ୍, କୁଟୁମ୍ ବାଟମ୍ ସମ୍ପୂର୍ଣ୍ଣ ଭେଟ୍ ପଡ଼ିକରି ଘାଇ ଯିମା। ଜୀଁ ଜାଗିଥିଲେ, ଫେର୍ କାଲି ପରେ କି ଜୀଁ ଜାଗିଥିଲେ ବଛରେ ଯାଇ। ଯଦି ଜୀଁ ଥିମା ବେଲେ ତମେ ଆଘ ମରବ କି ମୁଇଁ ଆଘ ମରମି ଯେ କିଏ କହିପାରବା? କିଛି ନାଇଁ। କହିପାରବ କା? କେତେବେଲେ ତମେ ମରିଯିବ, ମୁଇଁ ମରିଯିବି। କିନ୍ତୁ ଜୀଇଁଛୁଁ ଯେତେବେଲେକେ, ଜୀଇଁଛୁଁ ବେଲକେ ଆସ ଭାଇ ବନ୍ଧୁ ହେମା ନୂଆଖାଇ ଭେଟ୍, ସଁସେ ଡୋର୍ତି ବାନ୍ଧି ହେଇଥିମା ଗାଁ ଯାକ ହେଇ ମେଟ୍। ଗାଁ ଯାକ ଆମେ ମେଟ୍ ହେଇକି ସଁସେ ଡୋର୍, ସ୍ନେହର ଗୁଟେ ଡୋର୍ ଭିତରେ ଗାଁ ଯାକର ବନ୍ଧା ହେଇଥିମା। ମୋର୍ କବିତାରେ ଅଛି। ଆଜ୍ଞା। ବୁଝିଲ? କିନ୍ତୁ ନୂଆଖାଇଟା ନୂଆଖାଇ ହେଇକି ରହୁ। ଇ ମାନେ ଆମର ଯେନ୍ ସଂସ୍କୃତି ଆଉ ପରମ୍ପରାଟା ଆମର ଲୁକି ନାଇଁ ଯାଉ। କିନ୍ତୁ ଇ ଆଧୁନିକ ଜମାନା ଥି ସେ ସବୁ ପାସରି ଯାଉଛନ୍। ସେଟା ନାଇଁ ନ ଆରୁ କାହିଁ ଢେକି ନାଇଁ, ପିଠା ମଡ଼ା କରମି ବେଲେ ଢେକି ନାଇଁ ନ, କିଛି ନାଇଁ ନ। ସବୁ ପରମ୍ପରା ଲୁକି ଗଲାନ। ଆଜ୍ଞା, କୋରାଖୁ କହେଲା ବେଲେ ପାଏନ୍ ବାହାରି ଯାଉଛେ କି ଯେତେବେଲେ ଗୁଟେ ଆଈ ତାର୍ ନାତିକେ ଟାକିଥିଲା, ଆଏବା ଇ ବଛର୍ ଆମେ ନୂଆ ସାଙ୍ଗେ ଖାଏମା ବୋଲିକିରି, ସେ 2 ଦିନ ପରେ ଜାନଲେ, 3 ଦିନ ପରେ ଜାନଲେ କି ନାଇଁ ଆସବା, ସେ ତାକର୍ ମନଟା ଫାଟିଗଲା, ତାକର୍ ହୃଦୟ ଭାଙ୍ଗିଗଲା, କେନ୍ତା ଦୁଃଖ ଲାଗିଥିବା। ଇଟା ହଉଛେ ଆଜିକାଲି ନୂଆଖାଇ। ତ ସମସ୍ତଙ୍କୁ ଆମେ ଇ ଜାଗାନୁ ଗୁଟେ ରିକ୍ୱେଷ୍ଟ କରୁଛୁଁ କି ଆହ୍ୱାନ କରୁଛୁଁ, ଆହ୍ୱାନ କରୁଛୁଁ ସମସ୍ତଙ୍କୁ ଇ ଜାଗାରେ ଆମେ। କେଭେ ନାଇଁ ଆସଲେ ନାଇଁ, ନୂଆଖାଇରେ ଗୁଟେ ଦିନ ଲାଗି ସବୁ ପରିବାର, ସପରିବାର ସାଙ୍ଗେ ସବେ ମିଶିକିରି ଆସୁନ୍। ଗାଁ ଯାକର ଭେଟ ଘାଟ ହେମା ଘାଏ। ସେଟା ଗୁଟେ ଅଲଗା ମଜା, ଯେନ୍ଟା କି ଜୀବନ ଆଜକେ ଅଛେ, କାଲକେ ନାଇଁ। ଆମେ ଆଜ୍ ଅଛେ କି କାଲକେ ନାଇଁ, ଲେକିନ୍ ସବକର ସାଙ୍ଗେ ଭେଟ ଘାଟ ହେଇକିରି ମିଲି ମିଶିକିରି ରହେମା, ଯେନ୍ଟା ସେ ମଜାଟା ନିଜର ମାଟିର ମାର ଯେନ୍ଟା ଆଶୀର୍ବାଦ ହେ, ସେଟା ଅଲଗା କାହୁଁ ନାଇଁ ମିଲେ। ଆଉ ଇଟା ଆମେ କହି ରଖୁଛୁ, ନୂଆଖାଇରେ ସବେ ନିଜର ଘରକେ ଆସିକିରି ସବେ ଗୁଟେ ହେଇକିରି ଗାଁ ମାଟିର ମା ସାଙ୍ଗେ ସବେ ମିଲିମିଶିକିରି ନୂଆ ଖାଏମା। ମୋର୍ ମନ୍ ଅଛେ ଆଜ୍ଞା, ଆପଣଙ୍କର ହୃଦୟରୁ ଯେନ୍ଟା ଆପଣ ଲେଖିଥିଲେ, ମୋର୍ ଖାଲି ଗୁଟେ ଜିନିଷଟା ଶୁନବାର ଅଛେ। ପଟନିଆ ରାଜାର ଦୁଇଟା ପୁଅ ଥିଲେ, ଗୁଟେ ହଉଛେ ବଲରାମ ଦେବ, ଆଉ ଗୁଟେ ଯେନ୍ଟା ଆପଣ ନରସିଂହ ଦେବ। ନରସିଂହ ଦେବ। ସେଟା ଯେନ୍ ଷ୍ଟୋରିଟା କହିଥିଲେ, ମୁଇଁ ଟିକେ ଶୁନବାର୍ ଲାଗି ଚାହୁଁଛେ ଆଜ୍ଞା। ବଢ଼ିଆ ପୁରା କାବ୍ୟ ହେ, ଦେଖ, ଘଣ୍ଟା ଘଣ୍ଟା ଲାଗବା। ସର୍ଟରେ ଆମେ ଟିକେ ଶୁନମା, ଯେନ୍ଟା କି ସେ ସହରେନ୍ ଯେତେବେଲେ ଗଲା ହୀରାଖେନ ନୁ ସାପ୍ ଥିଲା, ସେନୁ ଆସିଗଲା ସେ, ତାର୍ ପରେ ଫେର୍ ତାପରେ ଦେବୀକେ ସ୍ମରିକି ସେ ଗଲା, ସେ ଜାଗାନୁ ଆଏଲା, ତାପରେ ରାଜା ସେତାକେ ଜେଲକେ ନେବା ଷ୍ଟୋରି, ତାପରେ ରାଜା ମହାନଦୀକେ ଲଙ୍ଘିକିରି ଯେତେବେଲେ ଗଲେ, ସେ ସ୍ୱପ୍ନାଦେଶ ହେଲା କି ବହୁତ କିଛି ହେଲା, ସେ ଟିକେ ଆମେ ଟିକେ ଶୁନମା ଦୁଇ ପଦରେ ସେଠି। ରାଜା ବଲରାମ ଦେବ ଯେତେବେଳେ ବସ୍ତି ସ୍ଥାପନା କଲେ, ସେ ତ ଭାଗ କରିଦେଲେ, ନା, ଅଙ୍ଗ ନଈ ଚେରିପାଲି ଠାନେ ଭାଗ ହେଇଗଲା। ସେଟା ପାଟନା ହେଇକିରି, ପାଟନାଟା ପାଟନା ହେଇକିରି ରହେଲା। ଇଟା ଇ ଆଡ଼ର ନାଁ ହେଲା ହୁମା ରାୟ। ଏଥିରେ ବହୁତ ଇତିହାସ ଅଛେ। ପ୍ରତ୍ୟକ୍ଷ ଦେବୀ ହଉଛନ୍ ମା ସମଲେଇ, ଆମର ଇଷ୍ଟ ଦେବୀ, ପ୍ରତ୍ୟକ୍ଷ ଦେବୀ। ମୁଇଁ ଇଟା ପ୍ରମାଣ ଦେମି, ପ୍ରତ୍ୟକ୍ଷ ଦେବୀ। କବି ପ୍ରମାଣ ଦଉଛେ, ପ୍ରତ୍ୟକ୍ଷ ଦେବୀ ମା ସମଲେଇ। ସମଲେଶ୍ୱରୀ। ମାନେ ଯେତେବେଲକେ ବଲରାମ ଦେବ ଭାଗ ପାଇଲେ, ସମ୍ବଲପୁରନ ବସ୍ତି ସ୍ଥାପନା କଲେ, ସେତେବେଲକେ ନରସିଂହ ଦେବର କନିଆ ପିଲାତି ନାଇଁ ହେଇପାରୁଥାଇ। ଆଜ୍ଞା। ଛୁଆ ବାହାରି କରି ଜନ୍ତେଇ ହେଇଥାଏ ଘାଟି ତ। ଆର୍ ସକାଳୁ ଦୁଃଖ ପାଇଲାନ ମହାରାଣୀ ଯେ ସନ୍ଧ୍ୟା ତକ୍ ବି ଛୁଆ ଜନ୍ମ ନାଇଁ ହେଲା। ଏନ୍ତା ଡାକ୍ତରଖାନା ନାଇଁ ଥାଇ କାହିଁ। ରଜା ରାଜୁଡ଼ି ଟାଇମ୍ ଥିଲା ସେତେବେଳେ। ଶେଷକେ ମରିଯିବେ, ମହାରାଣୀ ମରିଯିବେ ବୋଲି ସବେ ଆଶ୍ ଛାଡ଼ିଦେଲେ। ବଲରାମ ଦେବକେ ଖବର ଦେଲେ, ତୋର ବହୁର ମୁହଁ ଦେଖବୁ ଆ ଖାଲି ବୋଲି। ବଲରାମ ଦେବ ଘୋଡ଼ା ଚଢ଼ିକରି ଆଇଲେ। ଆଡ଼ିକେ ଆଇଲେ ଯେତେବେଲକେ, ସେତେବେଲକେ ଦେଖଲେ ଯେ ରାନୀ ଆଉ ନି ବାଞ୍ଚେ ମହାରାଣୀ। ଗୁଟେ ବୁଢ଼ାଟେ କହେଲା, ବାବୁ, ଗୁଟେ ଉପାୟ ଅଛେ ଯେ ଇହାଦେ ସମିଆ ନାଇନ, ବର୍ଷା ରାଏତ ପାଏନ୍ ବର୍ଷୁଛେ, ଝୋ ଝୋ ପାଏନ୍ ବର୍ଷା ହଉଛେ ବଏଲେ ମାୟାବତୀ ନଏଦ୍ ବଢ଼ି ଯାଇଛେ, ଫୁକରେଇ ଫୁକରେଇ ଆଉଛେ, ଦୁଇ କୁଲ୍ ବୁଡ଼ି ଯାଇଛେ, ଦୁଇ ଖଣ୍ଡ ବୁଡ଼ି ଯାଇଛେ। ମାୟାବତୀ ନଏଦ୍‌ର ଆର ଖଣି ଗୁଟେ ବରପଦର ବୋଲି ଗାଁଟେ ଅଛେ। ସେ ଗାଁନ ଗୁଟେ ଘସିଏନ୍ ବୁଢ଼ୀଟେ ଅଛେ, ତାର୍ ନାଁ ସୁତୁର୍ନୀ। ସେ ଘସିଏନ୍‌କେ ଯଦି କିଏ ଆନି ପାରବ ବଏଲେ ଇହାଦେ ପିଲାତି ହେଇଯିବା। ମୁଇଁ ନିରି ମାରୁଛେଁ, ମୁଇଁ ଇଠାନେ ଥାଇକି ନିରି ମାରୁଛେଁ, ଘସିଏନ୍ ଛି ଦେଲେ କି ଜନମ୍ ହେଇଯିବା ଛୁଆ ବଏଲେ। ମହାରାନୀ। ହଁ, ହେତ୍କି ଆଉର୍ ବର୍ଷା ରାଏତ୍, ବେଲ୍ ବୁଡ଼ଲା, ଅନ୍ଧାର୍ ହେଲାନ, ଭୁତଭୁତିଆ ହେଲାନ, କାଣା କର୍ମା ବଏଲେ। ବଳରାମ ବଏଲେ, ମୁଇଁ ଯିମି ବଏଲେ। ମୁଇଁ ଯିମି। ମୁଇଁ ଯିମି ବଏଲେ, ମା'କୁ ସମଲେଇ ସୁମରଣା କଲେ, ମା ସମଲେଇ, ମୁଇଁ ଯାଉଛେଁ ସୁତୁର୍ନୀ ଘସିଏନ୍‌କେ ନେଇ। ଆଉ ବଳରାମ ଦେବ ମାୟାବତୀ ନଏଦ୍‌କେ ପହଁରି ଗଲେ। ପହଁରି ଯାଇକରି ଘସିଏନ୍‌କେ ଯାଇକରି ଜୁହାର ବିନତି କଲେ, ମା, ତୁଇ ଚାଲ୍। ବୁଢ଼ୀ କାଣା କରି ଗୋଡ଼ ଦୁଇଟା ଚୁହ୍ଲି ଲଗେଇ ଦେଇଛେ ଆର୍ ଭାତ୍ ରାନ୍ଧୁଛେ। ଚୁହ୍ଲି ଲଗେଇ ଦେଇଛେ ଗୋଡ଼କେ। ଆଉ ଭାତ୍ ରାନ୍ଧୁ। ଭାତ୍ ରାନ୍ଧୁଛେ। ତ ସେ ବୁଢ଼ୀକେ ଜୁହାର ବିନତି କଲେ, ମା, ତୁଇ ଚାଲ୍, ମୁଇଁ ଯିମି ବଏଲେ। ସୁତୁର୍ନୀ ବଏଲା, ମୁଇଁ ଯିମି, କିନ୍ତୁ ମୋର୍ କବାର୍ ସରଲେ ମୁଇଁ ଛନେ ବି ନି ରହେ, ମତେ ଆନି ଛାଡ଼ବୁ। ସାଙ୍ଗେ ସାଙ୍ଗେ ମତେ। ସାଙ୍ଗେ ସାଙ୍ଗେ ମତେ ଆନି ଛାଡ଼ବୁ। ହଁ ବଏଲେ ବଳରାମ ଦେବ, ଚାଲ୍ ବଏଲେ। କେନ୍ତା କରି ନେବୁ? ମୁଇଁ ତୋତେ ବୁହି କରି ନେମି। ନେଲେ ଆର୍ ମାୟାବତୀ ନଏଦ୍ ପିଠି ବସେଇ କରି ନେଇଛନ୍। ଇଟା ଇତିହାସ କଥା ନି ନୁହେଁ, ଇତିହାସ ଇଟା। ମାୟାବତୀ ନଏଦ୍‌କେ ପିଠି ବସେଇ କରି ପହଁରି ପହଁରି ଆର ଖାନ୍‌କେ ଯାଇଛନ୍। ସୁତୁର୍ନୀ ଘସେନ୍‌କେ ବୋହି କରି, ଆର୍ ବୁଢ଼ୀ ଯେନ୍ତା ପହଞ୍ଚିଲା, ସେ ମାହେଜିକେ ଟାମଡ଼ି ଟୁମଡ଼ା ଦେଲା କି ଉଦୟ ନାରାୟଣ ସିଂହ ଦେବ ଜନମ ହେଲେ। ଉଦୟ ନାରାୟଣ ସିଂହ ଦେବ ଜନମ ହେଲେ। ଆଜ୍ଞା। ଜନମ ହେଲେ କି ତେହେରୁ ସଭେ ଯାକର ଖୁସ୍ ହେଇଗଲେ। ସେ ବୁଢ଼ୀ ବଏଲା, ମତେ ନେଇ ଛାଡ଼। ସଭେ ଜୁହାର ବିନତି କଲେ, ମା, ଆଜ୍ ଭଇଜା ରାତି ମା, ରାଏତ୍ ବର୍ଷା ରାଏତ୍ କେନ୍ତା କରି ଯିବୁ? ନାଇଁ, ମୁଇଁ କହିଦେଲି ତତେ, ମୁଇଁ କବାର୍ ସରଲେ ନି, ମତେ ଆନି ଛାଡ଼ବୁ ବୋଲଛେଁ, ମୁଇଁ ଛନେ ନି ରହେଁ, ଚାଲ୍ ନେଇ ଛାଡ଼ ମତେ। ବୁଢ଼ୀ ରଗଡ଼ ଧଇଲା ନି କହେ ବଳରାମ ଦେବ। ତେହେରୁ ବଳରାମ ଦେବ ବୋଇଲେ, ଚାଲ୍ ମା, ଯିମି। ମୁଇଁ ଜବାବ କରିଛେଁ, ଚାଲ୍ ମୁଇଁ ଯିମି। ଫେର୍ ଆଇଲେ, ଫେର୍ ମାୟାବତୀ ନଦୀକେ ସେ ବୁଢ଼ୀ ଅଛେ କି ନାଇଁନ ସୁର୍ ନି ପାଏବା। ବଳରାମ ଦେବ ଫୁଲ୍ ବାଗିର୍ ଉଷା। ମା ବୋଇଲେ, ଓ କରୁଛେ। ଚାଲ୍ ପୁତା ଚାଲ୍। ବୋଲେ ମାୟାବତୀ ନଦୀରେ ହୁଁକି କରି ସିଆଡ଼କେ ଗଲେ, ବୁଢ଼ୀ ଆଗୁଆ ହେଇ ଯାଉଛେ। କିଛି ନାହିଁ, ମୁକିଆ ବୈଠା। ବିଜଲି ଯେତେବେଲେ ମାରୁଛେ, ମଲ୍ ମାଲ୍ କରୁଛେ ଯେତେବେଲେ, ସେତେବେଲକେ ବୁଢ଼ୀ ଦିଶୁଛେ ଟିକେ ଟିକେ, ଆଗୁଆ ଆଗୁଆ ଯାଉଛେ। ଆଇଲେ ମା ବୋଲେ, ଓ କରି, ଆ ପୁତା, ମୁଇଁ ଯାଉଛେଁ ଯେ ଆ ନୁ ବୋଲଛେ। ବୁଢ଼ୀ ଟଣ ଟଣ ପଳେଇ ଯାଉଛେ। ଆଇଲେ ଆଇଲେ ଗୁଟେ ଗଛ୍ ଗହଲିଟେ ଅଛେ। ଗୁଟେ ଗଛ୍ ଗହଲିଟେ ଅଛେ। ସେ ଗଛ୍ ଗହଲି ଭିତରକେ ସେ ବୁଢ଼ୀ ଛମିଗଲା। ମା, ଓ, ଏ ପୁତା ଯା ତୁଇ, ମୁଇଁ ଇନ ରହେମି, ଯା। ତୁଇ ଯା ନୁ ଏତ୍କା ବଏଲେ। ତେହେରୁ ବଳରାମ ଦେବ ଖୁଜି ଖୁଜି ମା, ମା ରହେଲେ ଆର୍ ନି ଶୁନଲାନ ବୁଢ଼ୀ। ସକାଲ ପୁଆ ତକ୍ ବଳରାମ ଦେବ ରହିଗଲେ। ତ ସେ ଗାଁ ନାଁ ହେଲା ଘସିଆଁ। ସେନ ଦେବୀ ପୂଜା କରୁଛନ୍। ମୁଇଁ ଯାଇକରି କହେଲି ଇତିହାସ ବୋଲକେ ମନ୍ଦିର ବନେଇଛନ୍ ସମଲେଇଙ୍କର ମନ୍ଦିର। ହେ ଘସିଆଁ କଲେଜକେ ଯାଇଥିଲି। ଆଜ୍ଞା। ଘସିଆଁର ଇତିହାସ କହିଲି, ଘସିଆଁ କାଏଁ ଥିଲେ କି ଗାଁ ନାଁ ହେ? ଘସିଆଁ ଦେବୀକେ ପୂଜା ହଉଛେ, ସମଲେଇ ଗାଁ ସେଟା। ସମଲେଇଙ୍କୁ ସେ ମାନିକରି ମୁହେଁ ମୁହେଁ ଥିଲେ ସମଲେଇ। ବୁଝିଲେ କି ନାଇଁ? ଆଜ୍ଞା। ଆମର ଇତିହାସ ଏନ୍ତା ପ୍ରତ୍ୟକ୍ଷ ଅଛେ ମା ସମଲେଇଙ୍କର। ବୁଝିଲେ କି ନାଇଁ? ସମଲେଇଙ୍କୁ ଆବିଷ୍କାର କରିଛେ ସରେନ୍। ତାକୁ ସରେଇ ବୋଲିକରି ପୂଜା ଦଉଛେ। ଯାହା ହଉ, ସରେନ୍ ମାଝି ଆବିଷ୍କାର କରିଥିଲା, ରଙ୍ଗୀ ସରେନ୍। ରଙ୍ଗୀ ସରେନ୍ ତାର ଘଏତା ଯେତେବେଲେ କେନ୍ଦୁ ତୁଲି ଯାଇଥିଲେ, ହଁ। ସେ ଯେତେବେଲେ ପଡଲା ସେନୁ ତାର ଅଣ୍ଟା ନାଇଁ ପାରଲା, ଅଣ୍ଟା ସେ ଭାଙ୍ଗିଗଲା ପୁରା। ଖୁଦ୍ ଯେତେବେଲେ ନେଇଗଲା, ଖୁଦ୍ ଆନିକରି ଆସଲା କି ତାର ପନତକେ ଏନ୍ତା ଭିଜେଇ କରି ଆନଲା ସେ। ମାନେ ଇଟା ଆଲୋଚନା ହଉଛେ, ବିଦେଶିନୀ ଗୁଟେ ଆଲୋଚନା କରୁଥିଲେ, ଆଜ୍ଞା। କରୋନା ବେଲକେ ଆଲୋଚନା କରୁଥିଲେ ବିଦେଶିନୀଟି, ହିନ୍ଦୀରେ ଆଲୋଚନା କରୁଥିଲେ, ଯେ ସାବିତ୍ରୀ ବୋଲେ ସତୀ ଯେନ୍ କହୁଛେ, ସତୀ ସାବିତ୍ରୀ ଠାନୁ ଇଟା ଏକା ଏ ବୋଲି ଆଲୋଚନା କରୁଛେ। ଯେ ନିଜର ପନତ୍‌କେ ପାନି ଭିଜେଇ କରି ଆସିକରି ତାର୍ ଘଏତାର୍ ତୁଣେ ଚିପିଛେ ବେଲକେ, ସେ ପାଏନ୍‌କେ ପିଇଛେ ବେଲକେ ସେ ଚେତ୍ ପାଇଛେ। ମହାନଦୀ ଭିଜେଇ କରି ଆଣଲା। ସାଲୁ ତାର୍ ସୁର୍ ବୁଡ଼ି ଯାଇଥିଲା, ଅଣ୍ଟା ଭାଙ୍ଗି ଯାଇଥିଲା, କିନ୍ତୁ ଗଛ ଦୃଷ୍ଟି ପଡ଼ଲା, ଝୁକି ପଡ଼ଲା। ତାରପରେ ମା କହିଥିଲେ କି ମୁଇଁ ତୋର ଘଏତା ବତି ଭକ୍ତି ଦେଖିକରି ପ୍ରସନ୍ନ ହେଇକରି। ମା ନିଜେ କହିଥିଲେ ତୋର ଘଏତା ଭକ୍ତି ଦେଖି। ସେ ବୁଝିଲିଆ ପଏସା ମୁନି ଆଏ। ହେଲେ କିଏ ହସୁଥାଏ, କିଏ ବାସୁଥାଏ, କିଏ କରେ ହୁଲିଆ, ଘାଟର କନିଆ ବାଟର ବରକେ ଆର୍ କାଏଁ ଦିଆ ନିଆ। ଏଟା ଘାଟର କନିଆ ବାଟର ବର ଆଏ ବୋଲି ଗାଁ ଯାକର ହୁଲିଆ କର। ଘାଟର କନିଆ ବାଟର ବର ହେଲେ ବି ପତି ପତ୍ନୀଙ୍କର ଦିହେଁ ଯଦି ମିଲି ଯାଇଛେ, ମନ ଯଦି ମିଲି ଯାଇଛେ, ହେନୁ ଆର୍ ବଡ଼ ଜିନିଷ କାଣା ନା? କିଛି। ବହୁତ କବିତାରେ ବି ଲେଖିଛେ, କିସ୍ମି କବିତାରେ ଲେଖିଛେ ବି, କିସ୍ମି କବିତାରେ, କିସ୍ମି ଯେନ୍ ସବରେନ୍। ସବରେନ୍ ମାନେ ଗାଁ ଖୁଲି ନାଚସନ୍, ତାର୍ ଘଏତା ହୁଡ଼କା ବୁଝଉଥିସି, ତାର୍ କନିଆ ନାଚୁଥିସି, ସେଟା ତୁମେମାନେ ଦେଖିଥିବ। ଆଜ୍ଞା। ସମସ୍ତଙ୍କର ଚକ୍ଷୁରେ ସେ ଗୁଟେ ବେଶ୍ୟା ଏ। କିନ୍ତୁ କବି ଲେଖୁଛେ, ହଲଧର ନାଗ ଲେଖୁଛେ, ସେ ଗୁଟେ ସତୀ ଏ। ଘୁବୁ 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 ବାଜଲା ଘୁଡ଼କା, ନାଚଲା କିସ୍ମି ଛମ୍ ଛମ୍। ଠାଡ଼ ମଇଦାନ ଟି ଟି କରାସି ଗହଦି ଯାଉଛେ ଘମ୍ ଘମ୍। ଝିମ୍ ଝିମ୍ କାଲି ଲିଭି ଲିଭି ଅଟା କପଟା ପିନ୍ଧଛେ ରିଙ୍ଗି ଟିଙ୍ଗି, କିନ୍ଦିରି କିନ୍ଦିରି ପନତକେ ଟେକି ନାଚି ଦେଉଥିଲା ତୀର୍ ଭଙ୍ଗି। କତରିଆ ବନ୍ଦରିଆ ଟାଡ଼ ବାହାସୁତା ରଙ୍ଗ ସାଜ ରୂପା ବଦଲକେ, ଜେଲଠିର୍ ସାଜ ମାନେ। ରୂପା ନୁହେଁ, ସେ ରଙ୍ଗ ଏ। ସେଟା। କତରିଆ ବନ୍ଦରିଆ ଟାଡ଼ ବାହାସୁତା ରଙ୍ଗ ସାଜ ରୂପା ବଦଲକେ, ଝଲକା ଗୁଁଥଲା ବେଟଲା ଶିଖଲା ଡଁଡ଼ି ଗୁନା କଞ୍ଚା ପିତଲକେ, ପିତଲ ଏ ସେ। କେନ୍ସିଟା ଅରିଜିନାଲ ନୁହେଁ, ସେ ପିତଲ ଏ। ସଭେ ଦେଖୁଛନ୍ ତାର୍ ରାୟ ରକମ ଯେ ସେ ନାଚୁଛେ ଗାଁ ଖୁଲି ଦିନ ବେଲେ, ଲୋକଙ୍କୁ ଆଁଖ୍ ବି ମାରୁଛେ, କିନ୍ତୁ ସମସ୍ତଙ୍କର ଚକ୍ଷୁରେ ସେ ଗୁଟେ ବେଶ୍ୟା। କବି ଦେଖୁଛେ ଇଟା ଗୁଟେ ସତୀ। ଇତାର ଠାନୁ ସତୀ କିହେ ନାଇଁ। ମାନେ ସମସ୍ତେ ବେଶ୍ୟା ବୋଲି କହୁଛେଁ। ଜଣେ କହିଦେଲା, ଛି ରେ, ଛି ରେ, ଅଳା ଜୁଖି ଏନ ପଞ୍ଚାଲେନ, ଲାଜ ସରମକେ ପୁଡ଼େଇ ଖାଇଛେ, ଛିନାଲି ଲଫଙ୍ଗି ବାଇଡୁଲେନ। ଇତାର କାଏଁ ଗୋ ଇଜ୍ଜତ ମହତ ନାଚନି ବାହାଜି ଡାଁଡ଼ ତାରି, ହଉଛେ ଦେଖେଇ ଦହରା ରସେଇ ହଜାର ଲୋକ ଥି ପଦା ଚଢ଼ି। ହେଁଡ଼ସି କହିଲେ ବୁଢ଼ୀ ବେହେରେନ୍, ହେଁଡ଼ସି ବେଲେ କ୍ରୋଧାନ୍ୱିତ ହେଇକେ। ହେଁଡ଼ସି କହିଲେ ବୁଢ଼ୀ ବେହେରେନ୍ ଶୁନଲେ ଯେନ୍ତା ଇ କଥା, ଡାଁଡ଼ଦାରି ନୁହେଁ, ପଦା ଚଢ଼ି ନୁହେଁ, କିସ୍ମି ହଉଛେ ସତୀ ସୀତା। କିସ୍ମି ହଉଛେ ସତୀ ସୀତା। ଇଏ ସତୀ ସୀତା ଏ। କେନ୍ତା ରାମ ଯେବେ ଗଲେ ବନବାସ କରି, ସୀତା ବି ହେଲେ ତ ବନବାସୀ, ତ ଘଏତା ବଜାଲା ମାୟପ ନାଚଲା, ହେତିନ୍ କିସ୍ମି କାଏ ଦୋଷୀ? ତମେ ସୀତାକେ ଦିନେ ଏନ୍ତା ନି କହି ପାରଲ, ସୀତାକେ ତ ରାବଣ ଚୁରେଇ ନେଇଥିଲା, ଇତାକେ ତ କେହି ଚୁରେଇ ନେନି, ଇତାକେ କେନ୍ତା ଦାରି ବୋଲି କହୁଛ, ଆର୍ ସୀତାକେ କେନ୍ତା ସତୀ ବୋଲି କହୁଛ? କହ। ଘଏତାକେ ସେ ବି ଘଏତା ସୁହାଗି ଗଛ ତଲେ ଶୁଇ କାଟଲା ଦିନ, ଶୁଆ ଶାରୀ ଲେଖା ଉଡ଼ି ବୁଲୁଛନ୍ ସରଗ ସୁଖ ତ ନାଇଁ ନ କେଁ? ଘଏତା ମାୟାପୁର ମନ ମିଲି ଯାଇଛେ ଯଦି, ଗଛ ତଲେ କରିଆ ଗୁଟେ ରସେଇ କରି ଯଦି ଶୁଇଲେ, ସେନୁ ଆର୍ ସରଗ ସୁଖ ଅଛେ କେଁ? ସାତ ତାଲା ବିଲ୍ଡିଂ ଉପରେ ଶୁଇଥିବ, ମାହାଜି ମନୁଷ ଏନ୍ତା ଶୁଇଥିବେ ବୋଇଲେ କାଏଁ ଲାଭ ଅଛେ? କିଛି ନାଇଁ। ଘଏତାକେ ସେ ବି ଘଏତା ସୁହାଗି ଗଛ ତଲେ ଶୁଇ କାଟଲା ଦିନ, ଶୁଆ ଶାରୀ ଲେଖା ଉଡ଼ି ବୁଲୁଛନ୍ ସରଗ ସୁଖ ତ ନାଇଁ ନ କେଁ? ଇନୁ ଆର୍ ସରଗ ସୁଖ ଅଛେ କେଁ? ଆଜି ସମାଜ ଯାହାକେ ଘୃଣା କରୁଛେ, ସେଠି ମହାନ କଥା। ଆମର୍ ନୂଆଖାଇ, ଆମର୍ ମା ସମଲେଇ, ଆମର୍ ଇତିହାସ, ଆମର୍ ମାଟିରେ ଯେଡ଼େ ବଡ଼୍ ରହସ୍ୟମାନେ ଛୁପି ରହିଛେ, ଆମେ ଆଜି ଜାନଲା। ତାର୍ ସାଙ୍ଗେ ସାଙ୍ଗେ ଆମର୍ ମାଙ୍କର ଆଶୀର୍ବାଦରେ ଆମେ କାଣା ଅନ୍ୟ ଧର୍ମାବଲମ୍ବୀମାନଙ୍କୁ ଆମର୍ ନୂଆଖାଇରେ ଆମେ ମିଶେଇ ପାରମା? ନିଶ୍ଚୟ, ଆମେ ଚାହେମା ବେଲେ ନିଶ୍ଚୟ ଆନିକରି ମାଟିର୍ କଳା, ସଂସ୍କୃତି, ପରମ୍ପରାକେ ଆମେ ଘୁଚେଇ ଆନିପାରମା। ଘୁଚି ନି ଆସେ କେନ୍ସି ଜିନିଷ୍, ଇଟା ନୁହେଁ। ଧନ୍ୟ ସେ କବି ସ୍ରଷ୍ଟା ମାନେ ବାହାରୁନ୍, ବ୍ରହ୍ମା ମାନେ ବାହାରୁନ୍, ସେମାନେ ମାଟିର୍ କଳା, ସଂସ୍କୃତି, ପରମ୍ପରାକେ ଫେର୍ ଜନ୍ମ ହେବେ ଭୀମ ଭୋଇ, ଫେର୍ ଜନ୍ମ ହେବେ ଗଙ୍ଗାଧର, ଫେର୍ ଜନ୍ମ ହେବେ ହଳଧର ନାଗ ଏ ମାଟିରେ। ମୁଇଁ ତ ମାଙ୍କୁ ସବୁବେଲେ ପ୍ରାର୍ଥନା କରୁଛେଁ, ମାକୁ, ମହାକାଳୀ, ତୁଇ ମତେ ଜନ୍ମ ଦେଲୁ, ଖାଲି ଇଟା ଜହ ନୁହେସେ, ଏନ୍ତା ଶହ ଶହ ହଳଧର ନାଗ ଜନ୍ମ ଦେ ମାଇ ମାଟି। ସେମାନେ ମାକେ ମା ବୋଲି ମାନୁ, ବହେନକେ ବହେନ ବୋଲି ମାନୁ, ମାଟିର୍ କଳାକେ, ମାଟିର୍ ସଂସ୍କୃତି ପରମ୍ପରାକେ ଫିରି ଆସୁଁ। ଆମର୍ ମାଟିରେ କାଣା ନେଇନ? ଏନ୍ତା ଲଢୁଆ, ଘେସ୍ ଜମିଦାର ଭଲିଆ ଲଢୁଆ କାହିଁ ନାଇନ ଭାରତ ଇତିହାସରେ। ଦେଖ, ପାଞ୍ଚ ପାଞ୍ଚଟା ବାପୁ। ପହେଲା ବୁଢ଼ାକେ ଫାଶୀ ଦିଆଗଲା, ଯେନୁ ସମ୍ବଲପୁରରେ ଯେନ୍ ସୁରେନ୍ଦ୍ର ସାଏ ଷ୍ଟାଚୁ ନି ଅଛେ, ଜେଲ ଘର ଛକ୍, ହେଠାନେ ଫାଶୀ ଖୁଟା ଗଡ଼ା ହେଇଥିଲା। ଜେଲଖାନା ଛକରେ। ଜେଲଖାନା ଛକ। ଏଛେନ୍ ଯେନ୍ଟା ସୁରେନ୍ଦ୍ର ସାଏଙ୍କର ମୂର୍ତ୍ତି ଅଛେ। ମୂର୍ତ୍ତି ଅଛେ, ହେଠାନେ ହିଁ ମାଧୋ ସିଂହକେ ଫାଶୀ ଦିଆଯାଇଛେ। ପହେଲା ମାଧୋ ସିଂହକେ ଫାଶୀ ଦିଆଗଲା। ଇଟା ଇତିହାସ ହେ। ହଁ, ଇତିହାସ ହେ। କାଏଁ ଉଡ଼ବିରିଜ ସେନାପତିକେ କାଟି ଦେଇଥିଲା ପୁରା, ଟାଙ୍ଗି ଛିଚରି ପଡ଼ଲା ମୁଡ଼ ଅଲଗା। ସେ ଟାଙ୍ଗି ଅଛେ ତେନ୍, ଦେଖବ ଯୋ, ଜମିଦାର ଘରେ। ପୁରା ସେ ଟାଙ୍ଗି ମାରିଦେଲା ଯେ ଛିଚରି ପଡ଼ଲା ମୁଡ଼। ଗାଁ ଖୋଲି ଠିଆ ହେଇଥିଲା, ଭାଉଁରେ ବନ୍ଧୁକ ଘେରିଥାନ୍। ମା ସମଲେଇଙ୍କର କେନ୍ତା ମହିମା ଅଛେ ଯେ କେନ୍ସି ଗୁଲି କେନ୍ତି ବାଜି ତାହାକେ, ଫେରାର ମାରିଦେଲା ଘୋଡ଼ା ଚଢ଼ିକରି। ଗାଁର ଭାଉଁରେ ପାହାଡ଼ ସିରଗିଡ଼ା ଠାନେ ଘେରେଇଥିଲେ। ଗୋଲ ଯୁଦ୍ଧ ପରେ ଲୁକିଥିଲେ ମାଧୋ ସିଂହ ଜନାର୍ଦ୍ଦନ ସିଂହର ଢବା ଉପରେ। ଆର୍ ସେ ଡୁଙ୍ଗି ଦେଖଲେ ଯେ ଉଡ଼ବିରିଜ ସାହେବ, ସେ ଗୁଡ଼ା ସେନାପତି, ସେ ଟହଲ ମାରୁଥାନ୍, ଭାଉଁରେ ସୈନ୍ୟ ଘେରେଇଥିଲେ ଗାଁ ଯାକ, ଗାଁର ଭାଉଁରେ। ସବୁ। ସେ ଗାଁ ଭିତରେ ଘୋଡ଼ା ରପଟାଲି ଯେ, ହେ ଘୋଡ଼ା ଉପରେ ଥାଇକିରି ମାରିଲେ ଟାଙ୍ଗି ଯେ ଛିଚରି ପଡ଼ଲା ତାର ମୁଡ଼। ବନ୍ଧୁକ ସଜେଇ କରି ଅଛି ପିଠି। କେନ୍ତା ବୀର ଇ ମାଟିରେ ଜନ୍ମ ହେଇଛନ୍। ଫେର୍ ହେତ୍କି ଗୁଲି ଝୁକେଇ କରି ପଲେଇଛନ୍ ମାଧୋ ସିଂହ। ଦୁନିଆ ଆଗଡ଼େ ଆପଣ ଯେନ୍ ହଲଧର ଅଛନ୍, ଦୁନିଆ ଯେନ୍ ହଲଧର ନାଗକେ ଦେଖୁଛେ, ଆପଣ ହଲଧର ନାଗକେ କେନ୍ ହିସାବେ ଦେଖସନ୍? ହଲଧର ନାଗ ହଲଧର ଏ। ମୁଇଁ ହଲଧର ନାଗକେ ଚିଠି ଦଉଛେଁ। ହେଟା ହିଁ ଗୁଲଜାର କହୁଛେ, ଚିଠି ଦଉଛେଁ ଏ ହଲଧର। ଦୁଃଖ ଭରଦର ପିଲାତି ଟାକର କବିତା ଜନମ। ପିଲାତି ଯେନ୍ତା ଦୁଃଖ ପାଏସି, ଗୁଟେ କବିତା ସୃଷ୍ଟି କରବାର୍ ଲାଗି ଛୁଆ ଗୁଟେ କଅଁଲେଇ ସାରିଲେ ଯେ ପିଲାତି ହାୟ କରସି ଯେନ୍ତା, ଗୁଟେ କବିତାଟେ ସୃଷ୍ଟି କଲେ ଯେ କବି ହାୟ କରସି। ଦୁଃଖ ଭରଦର ପିଲାତି ଟାକର କବିତା ଜନମ କର। ସମାଜକେ ଶୁଦ୍ଧି କରବୁ ବୋଇଲେ ପହେଲେ ତୁଇ ହସଉ। ସମାଜକେ ଯଦି ଶୁଦ୍ଧି କରବୁ ବୋଇଲେ ପହେଲେ ତୁଇ ହସଉ। ପର୍ ହାତ ଧରି ଘିଚବୁ ବୋଇଲେ ଆଗେ ଚଢ଼ ଦୁଇ ପାଉଁଚ। ଆଗେ ଦୁଇ ପାଉଁଚ ନି ଚଢ଼ଲେ, ପର୍ ହାତ ଧରିକି ଘିଚବୁ କେନ୍ତା କରି? ତତେ ଦୁଇ ପାଉଁଚ ଚଢ଼ବାକେ ପଡ଼ବା। ତେରୁ ସେନ ପରର୍ ହାତକେ ଧରିକି ଘିଚବୁ ଉପରକେ। ଇ ଲୁବଲୁବିନିଆ ସଂସାରକେ ଦେଖି ଲାଲଚ ଥି ନାଇଁ ମର୍, ଚିଠି ଦଉଛେଁ ରେ ହଲଧର। ସମାଜକେ କର ସମକୁ ନିଜର ମଧୁର ବଚନ କହି, ଜଗତ ଯାକର କର ଗୁଟେ ଘର, ସେ କୁଟୁମେ ଅଛୁ ରହି। ଜଗତ ଯାକର କବୀର କୁଟୁମା। କାଏଁ ହିନ୍ଦୁ, କାଏଁ ମୁସଲିମ, କାଏଁ ଖ୍ରୀଷ୍ଟିଆନ, କାଏଁ ଶିଖ, ସଭେ ଯାକର ଗୁଟେ କୁଟୁମ। ସମାଜକେ କର ସମକୁ ନିଜର ମଧୁର ବଚନ କହି, ଇ ଜଗତ ଯାକର କର ଗୁଟେ ଘର, ସେ କୁଟୁମେ ଅଛୁ ରହି। ପାରୁ ପର୍ଯ୍ୟନ୍ତେ କଲମର ଗାରେ ସମାଜ ସଲଗ କର, ଚିଠି ଦଉଛେଁ ରେ ହଲଧର। ହଲଧରକେ ମୁଇଁ ଚିଠି ଦଉଛେଁ। ଆଜ୍ଞା। ଯେତେ ପ୍ରକାର କବିତା ଲେଖ। ହଲଧରକେ କବି ଚିଠି ଦଉଛେଁ ମୁଇଁ। ଇତି କବିତା ଲେଖ। ହଏ। ଏନ୍ତା ହେନ୍ତା ହିସାବେ ତୁଇ ଚିଠି ଲେଖ। ତୋର୍ ଜୀବନ ଥିବାର ଯାଏ ନିଶ୍ୱାସ ଟିକେ ଚଲୁଛେ ବୋଲିକି ଚଲୁଛେ। ଏ ଟିକେ ଟୁଟି ଗଲା ଗୋ, ହଲଧର ସରିଗଲା କେନ୍? ପବନ ଟିକେ ଆଜା ହେବାର ତକ୍ ତ ହଲଧର ସରିଗଲେ ହଲଧର। କିନ୍ତୁ ମା ସମଲେଇକେ ମୁଇଁ ପ୍ରାର୍ଥନା ସବୁବେଲେ କରୁଛେଁ, ମା, ହଲଧରକେ ସୃଷ୍ଟି କର। ମୋର୍ ଜୀବନୀ ଉପରେ ଗୁଟେ ମହତା ସିନେମା ଚାଲିଛେ। ଚାରିଟା ହଲଧର ବାହାରୁଛନ୍ ସେଥି। ଗୁଟେ ଥିରେ? ଗୁଟେ ସିନେମା ଥି। ଛୁଆ ଥିଲି ବେଲକେ ଗୁଟେ ହଲଧର, ତାର୍ ପରେ ଗୁଟେ ହଲଧର, ତାର୍ ପରେ ଗୁଟେ ହଲଧର, ତାର୍ ପରେ ବୁଢ଼ା ହଲଧରଟେ ବାହାରୁଛେ। ସେତାର୍ ଉପରେ କିଛି କହିପାରବେ, ସିନେମାର ଉପରେ? ସିନେମାର ଉପରେ ତ ସବୁ ଭଲ୍ କରି କରୁଛନ୍ ସେମାନେ। ଜୀବନୀ ଇନୁ ସଂଗ୍ରହ କରି ନେଇଛନ୍। ରାଉରକେଲା ଟୁକେଲ ଗୁଟେ ବିଦେଶରେ ଅଛେ। ସେ ରାଉରକେଲାର ବଡ଼୍ ଧନୀ ଘରର ଝି ଏ। ସେ ଯାଇକରି ବିଦେଶରେ ରହୁଛେ, ସିଏ ଆସିକରି ଫିଲ୍ମ କରିଛେ। 51,000 ଟଙ୍କା ମତେ ଦେଇକରି ଯାଇଛେ। ଆଜ୍ଞା। ସେ ଟୁକେଲ। ହଁ। ଆର୍ ଫେର୍ ପରସେଣ୍ଟେଜ କେନ ଦେମି ବୋଲିକରି ସବୁ ସଂଗ୍ରହ କରି ଲେଖକ ଲେଖୁଛନ୍, ତାରପରେ ସିନେମା କରୁଛନ୍। ସେ ହଳଧର ମାନଙ୍କର ଫଟୋ ଦେଖାଇଦେଲା, ଚାରିଟା ହଳଧର। ଆପଣ ଯେତେବେଲେ ସେଟା ଦେଖଲେ, ଆପଣ ନିଜେ ଆପଣ ଜୀବନକେ ଦେଖଲେ କି ଛୁଆ ଥିଲା ବେଲେ ମୁଇଁ ଏନ୍ତା ଥିଲି, ମୋର୍ ଇଟା କେନ୍ତା ଲାଗଲା ଆପଣଙ୍କର ମନଟା ସେତେବେଲେ? ମନଟା ତ ଭଲ୍ ଲାଗ୍ସି, ଖୁସି ଲାଗ୍ବା ଯେନ୍ତା କି, କିନ୍ତୁ ଆହୁରି ଟିକେ ଖୁସି ଲାଗ୍ବା, ଆମର୍ ସମାଜ ଯଦି ସଲଖି ଗଲେ ମତେ ଝ ଖୁସି ଲାଗତା। ଆମର୍ କଳା ସଂସ୍କୃତି ପରମ୍ପରାକେ ଆମେ ଫିରେ, ଯେନ୍ତା କି ତୁମେ କହୁଛ ନୂଆଖାଇ, ନୂଆଖାଇକେ ନୂଆଖାଇ ହିସାବେ ମାନ। ନୂଆଖାଇକେ ଆଜକାଲ ଲୋକ୍ ପୁଷ୍ମୁନିକେ ପୁଷ୍ମୁନି, କାହାରି ଘରେ ପିଠା ମଡ଼ା ନି କରବା, ଏ ପକୁଡ଼ି ଫୁକୁଡ଼ା ଯୁଡ଼େ ଛାଣି ଦଉଛନ୍, ଗାଁ କୋହରି ଯାଉଥିଲା। ପୁଷ୍ମୁନି ବେଲେ। ପୁଷ୍ମୁନି ବେଲକେ। ଆଚ୍ଛା, ଗୁଣିଖାଇ ହେଲା, ଗାଁ ତିହାର ହେଲା, ନୂଆଖାଇ ଭିତରେ, ତାର ଭିତରେ ତଫାତଟା କାଣା ରହିଛେ? ନୂଆଖାଇ, ଗୁଣିଖାଇ ଆର୍ ପୁଷ୍ମୁନି, ଆମର୍ ତିନିଟା ତିହାର ଅଛେ। ତିନିଟା ତିହାର କାଁଥି? ଗୁଣିଖାଇ କାଁ ହେଲା ଯେ, ଆମର୍ ଯେତେବେଲେ ଅନ୍ନର ଅଭାବ ଥିଲା ପଶ୍ଚିମ ଓଡ଼ିଶାରେ, ଖାଇବାକେ ନି ପାଉଥାଇ ଆମେ। କାଏଁ ଯାହାର ଥିବା ତ ଖାଇବା, ନାଇଁ ହେଲେ କାମ ବି ନି ମିଲେ, କାହାକେ କବାର୍ କରବାର୍ ଲାଗି ବି ନି ମିଲେ। ବୁଝଲେ କି ନି? ହଁ। କିଏ କବାର୍ କରାବା, ଭୁତି ଦେବା, ପଇସା ଦେବା, କି ଧାନ ଚାଉଲ ଦେବା? ତ ସେ ଟାଇମ୍କେ ଆମେ 6 ମାସ କାଣା କରୁ, ମହୁଲ, ତୁଲ, ଆମ୍, ଚାର୍, ତେତେଲ, ଡୁଙ୍ଗେ ଖାଇକରି ବଞ୍ଚୁ। ମହୁଲ, ତୁଲ, ଆମ୍, ଚାର୍। ହଁ। ତା ମାନେ ସବୁ। ହଁ, ସେଥିର୍ ଲାଗି ଆମେ ଗୁଡ଼ି ଖାଇ ଗୁଟେ, ସେଟା ବି ନୂଆଖାଇ ଗୁଟେ। ଆମ୍ କଷିକେ ଆନିକରି ଇଷ୍ଟ ଦେବୀ ଠାନେ ଅର୍ପଣ କରସୁଁ, ମହୁଲକେ ଆନି, କୁଚିକେ ଆନିକେ ଦେସୁଁ। ଫଲସା ଫୁଲ। ଫଲସା ଫୁଲକେ ଦେସୁଁ, ଆଉ ଆମେ ଅର୍ପଣ କରସୁଁ, ଇ ଯେନ୍ଟା ଖାଏସୁଁ ଆମେ ଇଷ୍ଟ ଦେବୀକେ ଅର୍ପଣ କରସୁଁ, ସେଟା ଆମର୍ ପ୍ରକୃତି ଆଏ। ବୁଝଲେ କି? ତ ସେଟା ହଉଛେ ଆମର୍ ଖାନା। ମୁଇଁ ଖାଇଛେ ବେଲେ ମହୁଲ ଆର୍ ବେଲେ ଭାତ୍ ଖାଇଛେ। ଭାତ୍ କେନ ପାଏବ? ସେ ସମୟରେ। ମହୁଲ ସିଝେଇକରି ବେଲେ ଖାଇକରି ପାଏନ୍ ପୁନା ପିଇକରି ଶୁଛୁଁ। ହେନ୍ତା ମାସେ ଯେତେବେଲେ କାମ୍ କରି ଯାଅ, ଲୋକେ ଖେତର୍ କାମ୍ ମାନେ କରୁଛନ୍, ପଲ୍ହା ରୁଇ, ଲଟା ବାଛି, ରୁଆ ବିହିଡ଼ା କାମ୍ କରି ଯାଅ। ଏତ୍କି ବେଲେ ମୁଢ଼ି ଘିନି ନେବେ, ଆରୁ ମହୁଲକେ ଏତ୍କି ଭାଜି କରି ସେଟା ଅଟେ ଧରିକେ ଯାଉଥିଲେ ରେଜିଆ ମାନେ କୁଲି। ଆର୍ ସେଟାକେ ଖାଇ ନଉଥିଲେ ଆର୍ 2 ଲିଟର ପାଏନ୍ ମିରାଦୁ ପିଇ ଯାଉଥିଲେ। ସେଥି ଜୀବନ ସଂସାର ସବୁ ଚଲୁଥିଲା। ସେ ପରିବେଶଟା ଦୂଷିତ ନାଇଁ ଥାଇ। ହେଥି ଖତ୍ ପକଉଥିଲେ, ଡୁଲିଥି ବି ହେଦିନ ପାଏନ୍ ଫଟକେଇ ଦଉଥିଲା, ଯେଟା ପିଉଥିଲେ ପାଏନ୍। କିନ୍ତୁ ବେମାର ନି ହଉଥିଲେ। ଇହାଦେ ନାନାଦି କିସମେ ସେ ପରିଷ୍କାର କରୁଛନ୍ ପାଏନ୍କେ, ବୁତଲ ପାଏନ୍ ରଖୁଛନ୍, କାଣା କରୁଛନ୍, ଆର୍ ତଥାପି ବେମାର ହେଇଯାଉଛେ। ଏନ୍ତା ବେମାର ମାନେ ଦେଖା ନି ଥିତେ। ପରିବେଶ ଦୂଷିତ ହେଇଗଲା ଇହାଦେ। ଯୁଗ ତ ଯୁଗ, ଇଟା କଲି ଯୁଗ, ଆଗକେ ବି ଆଉ ବହୁତ କିଛି ଅଛେ। ହେଁ? ଯେନ୍ତା କି ଆମେ ଗୁଟେ କରୋନା ମହାମାରୀ ଦେଖଲା, ହଁ। ଆଗକେ ବି ଏନ୍ତା ଅଛେ ବହୁତ କିଛି, ସେ ତାର ଉପରେ କାଣା କହେବେ? କରୋନା ମହାମାରୀ ହେଥିର୍ ଲାଗି ଆମେ ସଜାଗ ରହୁଁ ସମାଜ, ଯେ ଆମେ ଇହାଦେ ଖାଉଛୁଁ, ଯେନ୍ଟା ନାଇଁ ଖାଇବାର୍ ଜିନିଷ୍ ସେଟା ଖାଉଛୁଁ, ଯେନ୍ଟା ନାଇଁ ମାଖବାର୍ କଥା ସେଟା ମାଖୁଛୁଁ, ବୁଝଲେ କି? ଯେନ୍ଟା ଆମର୍ ରାଜବୈଦ୍ୟ ମାନେ ଥିଲେ, ଇହାଦେ ଉଷୋ କଷା ଖାଉଛୁଁ ଯେତ୍କି, ଏଟା କେମିକାଲ ସବୁ ବଢୁଛେ, ସବୁ ଉଷୋ କଷାରେ କେମିକାଲ। ଇହାଦେ ଡାଇରେକ୍ଟ ସିଧାସଳଖ କାମ କରୁଛେ, ଇଞ୍ଜେକ୍ସନ ଦେଇଦେଲେ ସାଙ୍ଗେ ସାଙ୍ଗେ କବାର୍ କରୁଛେ। ବୈଦ୍ୟର ଉଷୋ ଯେ ଖାଇବ, ଖାଦ୍ୟ ହେଇକରି ଯିବା, ଖାଦ୍ୟ ହେଇକରି ସାର୍ ହେବା, ସାର୍ ହେଇକରି ସେଟା ଉଷୋରେ କାମ ଦେବା। ଇହାଦେ କେମିକାଲ ସହିତ ଯଉଛେ, ଡାଇରେକ୍ଟ ସିଧା କାମ କରୁଛେ। କିନ୍ତୁ ସେ ବେମାର ସିନେ ଛାଡ଼ବା, ସେ କେମିକାଲଟା ଦିହେଁ ଭିତରେ ରହେଲା ତମର। ସେଟା ଆମର ଦେହକେ ଖରାପ। ଆର୍ ଗୁଟେ ରୋଗ ସୃଷ୍ଟି କରବା। ସେ ରୋଗଟାରୁ ଡାକ୍ତର ମାନେ ବି ହେଇ ନାଇଁ ପାରେ। କାଏଁଥିର୍ ଲାଗି 120 ବରଷ ବଞ୍ଚୁଥିଲେ। ମୁଇଁ ଦେଖିଛେ 120 ବର୍ଷ ଅଛେ ତେଲ୍ ଗୁଟେ ବୁଢ଼ା ଗାଇସିଲେ ଟାଣେ ବଣା ବୁଢ଼ାଟେ। ଯାଇଥିନି ମୁଇଁ ଦେଖି ତାହାକେ। ଆରୁ ରୋତର ଗନ୍ତିଏନ ଅଛେ, 116 ବରଷର, ପଞ୍ଚଗାଁର ଗନ୍ତିଏନ ଅଛେ ତେଲ୍। ହେନ୍ତା 100 ଉପରେ ହେନ୍ତା। ସେମାନେ କାଏଁଥିର୍ ଲାଗି ବଞ୍ଚୁଛେ? ସେମାନେ କାଣା ଖାଉଛନ୍ ବି ମୁଇଁ ପଚରିଛେଁ ତାହାକୁ। ବେଲେ ଖାଏସନ୍, ଶାଗ୍ ଟିକେ ଆର୍ ଦାଏଲ୍ ଟିକେ ଖାଏସନ୍। ଶାଗ୍ ଦାଏଲ୍ ଭାତରେ ସେମାନେ ଖାଇଦେସନ୍। ଶାଗ୍ ଦାଏଲ୍ ଭାତ୍ ସେମାନେ ବର୍ତିଛନ୍। ଆର୍ ବାହାରିଆ ପିଠା ମଡ଼ା କିଛି ନି ଖାଏ। ଇ ତେଲ୍ ଛନା ଜିନିଷ୍ କିଛି ନି ଖାଏ। ଇହାଦେ ଆମେ ସବୁ ଯାବତ୍ ଜିନିଷ୍ ଖାଉଛୁଁ, ତେଲ୍ ଛନା ଜିନିଷ୍ ସବୁବେଲେ ଖାଇବାର୍ ଲାଗି ଅହରହ ମନା ଏ। ଇଟା ଏତେ ଖରାପ୍ କାମ୍ କରୁଛେ ତେଲ୍ ଛନା ଜିନିଷ୍ ଯେ କହି ନି ହୁଏ ସେଟା। ଡାକ୍ତରମାନେ ବି, ମୁଇଁ ବି ବେମାର୍ ପଡ଼ିଯାଉଛେଁ, କାଁ କରି ବାଧ୍ୟ ହେଇକରି ବାଟେ ଖାଉଛେଁ। ଅଣ୍ଡା ଅମଲେଟ୍ ଗୁଟେ ଆନିଯାଉଛେଁ, ହେ ପିଲାମାନେ ଆନସନ୍, ହେଟା ଖାଇକରି ରହିଯାଏସି। ରୁଟି ଦୁଇ ପଟ କେନ ପ୍ରକାରର ମଇଦା ରୁଟିକେ କରିଦଉଛନ୍, ଏକଦମ୍ ସେଟା ବାଟେ କାଁ କନୁ ଖାଏଲେ, ନି ଖାଏଲେ। ଲୋକକବି ରତ୍ନର ଅର୍ଥ କାଣା ଆଜ୍ଞା? ଲୋକକବି ରତ୍ନ ଏଟା ଆମେ ନି ଦେଇ କି ଆମର୍ ଲୋକମାନେ ନାଇଁ, ଏଟା କକିଏ ଦେଇଛନ୍। କକିଏ ଦେଇଛନ୍। ରାମଚନ୍ଦ୍ର ଭବନ ଠାନେ ମତେ ଉପାଧି ଦିଆଗଲା। ସମ୍ବଲପୁରୀକେ ନାଇଁ ଦେଇଥିସି, ନାଇଁ ଦିଅନ୍। ଏ ତାକର୍ ବୈମାତୃକ ମନୋଭାବ ଅଛେ ସବୁବେଲେ। ପଶ୍ଚିମ ଓଡ଼ିଶାର କେନ୍ସି ପ୍ରତିଭାକେ ଉଠବାର୍ ଲାଗି ଟାଇମ୍ ନି, ସେମାନେ ନି ଦିଅ, ଚାନ୍ସ ନି ଦିଅ। କିନ୍ତୁ ମତେ ବାଧ୍ୟ ହେଇକି ଦେଇଛେ। ମତେ ଡାବଲେ ନି ଡାବି ପାରେ। ତାକର୍ ମନ୍ ନାଇଁ ଥେ? ନାଇଁ। ଓଡ଼ିଶା ସାହିତ୍ୟ ଏକାଡେମୀ ବି ନି ଦେଇଛେ। ଇହାଦେ ଓଡ଼ିଶା ସାହିତ୍ୟ ଏକାଡେମୀଟା ଦେଇଛେ ଦେଖ। ଇହାଦେ। ଏଟା ତମା ପଟା ଏ। ତମା ପଟା ଥି ଲେଖା ହେଇଛେ। ଓଡ଼ିଶା ସାହିତ୍ୟ ଏକାଡେମୀ ଦେଇଛେ। ବାଧ୍ୟ ହେଇକରି ଓଡ଼ିଶା ସାହିତ୍ୟ ଏକାଡେମୀ କେନ୍ଦ୍ର ସାହିତ୍ୟ ଦେଇଦେବା ବଏଲେ ଇଟା କରି ଇଜ୍ଜତ ଗଲା କି ନି? ପୁରା। ରାଜ୍ୟ ଥାଇକରି କେନ୍ଦ୍ରକେ ପଲେଇ ଆଇଲାନ। ରାଜ୍ୟ କାଣା କରିଛି? ସେ ଜାନି ବି ନାଇଁ ଥିବା। ହଁ। ବଏଲେ ସେଥିର୍ଲାଗି ବାଧ୍ୟ ହେଇକରି କେନ୍ଦ୍ର ସାହିତ୍ୟ, ଏଇ ରାଜ୍ୟ ସାହିତ୍ୟ ଏକାଡେମୀ ପହେଲା ଦେଲେ, ଆର୍ ରାମଚନ୍ଦ୍ର ଭବନ ଠାନେ ମତେ ଉପାଧି ଦେଲେ ଲୋକ କବି ରତ୍ନ। ତାକର୍ କହେବା ଅନୁସାରେ ଲୋକମାନଙ୍କର ଭିତରକେ ପଶି ଯାଇଥିବାର କବି। ଆର୍ ଲୋକ ସାହିତ୍ୟକେ ନେଇକି ସୃଷ୍ଟି କରୁଥିବାର କବି, ସେ ହଉଛନ୍ ଲୋକ କବି। ଲୋକମାନଙ୍କର କଥା, ତମର କଥାକେ ମୁଇଁ କହେମି। ଆଜ୍ଞା। ତମର ଭିତରେ କାଣା ତମର ଭାବନା ଅଛି, ସେଟା କବିତା ମାଧ୍ୟମରେ କୁହା। ଲୋକମାନଙ୍କର କଥା। ସେ କବିତା ମାଧ୍ୟମରେ ସବୁ ଲୋକମାନଙ୍କର, ଗୁଟେ କୁକୁରର କଥା କହୁଛେଁ, ଗୁଟେ ବିଲେଇର କଥା କହୁଛେଁ, ଗୁଟେ ଆଉ କାହାର କଥା କହୁଛେଁ। ଗାଁର ମଶାନ ପଦା ଯେନ୍ଟା ଆମେ ଗାଁର ବରଗଛ ଆପଣଙ୍କର ଯେନ୍ଟା ପହେଲା ରହୁଛେ। ଗାଁର ମଶାନ ପଦାର କଥା କହୁଛେଁ, ଝୋଡ଼ ବରଗଛର କଥା କହୁଛେଁ, ବରଗଛଟା ଗାଁ ମଝିରେ ଠିଆ ହେଇଛେ, ଜଟା ଜଟ ହେଇକରି ବାବା ମାନଙ୍କର। ହେଲେ ସେ ତାର୍ ତୁଣ୍ଡ ନାଇନ, ତୁଣ୍ଡ ଫୁଟୁଥିଲେ କାଣ କହେତା ହେଲେ, କିନ୍ତୁ ସେ ସବୁ ଦେଖୁଛେ, ଜାଣୁଛେ, ଶୁଣୁଛେ, ଯୁଗ ଯୁଗ ଧରିକି ପଳେଇ ଯାଉଛେ, ପିଢ଼ି ପିଢ଼ି ମନୁଷ୍ ମରତେ ଯାଉଛନ୍, ଅଜା ପନ୍ ଅଜା ଟି ପନ୍ ଅଜା ଯାହା ଯାହା ଥିଲେ ମରି ଯାଉଛନ୍, କିନ୍ତୁ ବରଗଛଟା ସବୁ ସେ ବୁନ୍ଦା ଆଶା ହେଇକରି ଠିଆ ହେଇକି ଦେଖୁଛେ। ଇଟା ଲୋକମାନଙ୍କର କଥା କହେବାର କବି ହଉଛେ ଲୋକ। ଲୋକ କବି। ସେମାନେ ଦେଇଛନ୍, ମୁଇଁ ନାଇଁ କହି। ଆଜ୍ଞା। ଆମର୍ ମାଟିର୍ ଇତିହାସକେ ଏତେ ଯୁଗ ପଲେଇ ଗଲାନ, 500-600 ବର୍ଷ ପାଖେ ହେଇଗଲାନ, କିନ୍ତୁ ମାଟିର୍ ଇତିହାସକେ କେହି ନି କହି। ସମଲେଇ କେନ୍ତା କରି ଆବିର୍ଭାବ ହେଲେ, ଆବିଷ୍କାର କିଏ କଲା, ଇ ଇତିହାସକେ କେହି ନି କହି ଆଜି। କିନ୍ତୁ କେନ୍ତା କରି ମତେ ଜନମ୍ ଦେଲା ଇ ମାଟିରେ ମା ସମଲେଇ, ଆର୍ ତୁଇ କହେବୁ ବଏଲା। ତୁଇ ହିଁ କହେବୁ। ଗଙ୍ଗାଧରଙ୍କର ଉପରେ ଗୁଟେ କାବ୍ୟ ଲେଖିଲି। ଗଙ୍ଗାଧର ଫଟୋ ଯେନ୍ତା ଦେଖୁଛ, ହେଟା ଗଙ୍ଗାଧର ନୁହେଁ। ଗଙ୍ଗାଧରଙ୍କର ଜୀବନ ଆଘାତ ପ୍ରତିଘାତ ଭିତରେ କେତେ ଗତି କରିକରି କବି ଜୀବନରେ ପହଞ୍ଚିଛନ୍, ସେଟା ଗଙ୍ଗାଧରଙ୍କୁ ମାରିଦେବାର ଲାଗି ଉପରେ ସେ ମାରି ବି ଦେଇଛେ। ଗଙ୍ଗାଧର ମେହେର। ଗୁଲି କରି ମାରି ଦେଇଛେ। ଜମିଦାର ଏତେ ଉପରେ ଥିଲା, ଅତ୍ୟାଚାରୀ ଜମିଦାର ଥିଲା, ବରପାଲି ଜମିଦାର। ବରପାଲି ବି କବିତା ପଢ଼ିଛେ। ଋଷି କବି ଗଙ୍ଗାଧର। ଭୀମ ଭୋଇଙ୍କର ଜୀବନରେ ଏତେ ଆଘାତ ପ୍ରତିଘାତ ହେଇଛି, ଶହ ଶହ ଚେଲାମାନଙ୍କୁ ହାଣି ଦେଇଛନ୍, ପୁରା ଟାଙ୍ଗିଥି ମାରି ଦେଇଛନ୍। ରେହା କରି ଭୁକା ମେଲଛା ହାଣଲା ବାଗିରେ ହାଣିକରି ଫେକି ଦେଇଛନ୍ ଜଙ୍ଗଲ ଭିତରେ। କେନ୍କେ ରିପୋର୍ଟ କରିଯିବ? ରାଜା ରାଜୁଡ଼ି ଶାସନ ହେ ସେଟା। ରାଜା ଅର୍ଡର ଦେଇଦେଲା, ରେଢ଼ାଖୋଲ ରାଜା ଯେ ପଟିଆମାନଙ୍କୁ ହାଣି ଦିଆ ବୋଲି। ମାରି ଦିଅ। ହାନି ହାନି କରି ଜଙ୍ଗଲ ଭିତରେ ଫେକି ଦେଇଛନ୍। ପୁରା ଆଁଖି ଦେଇଛନ୍, ଦେଖିଛନ୍ ଭୀମ। ସେଟା ରିଏକ୍ସନ୍ ହେଇଛେ ସବୁ। ବିନକାକେ ଗଲେ ତାର୍ ଚାଲି ଲେଖକ ମାନେ ବୋହି କରି ପଲେଇ ଆଇଲେ, ଫଟେ ବୋହି କରି ପଲେଇଛନ୍ ଜଙ୍ଗଲ ଭିତରେ। ହିଂସ୍ର ଜନ୍ତୁ ମାନେ ଥିଲେ, ସବୁ ବାଘ, ଭାଲୁ, ସାପ, କେତେ କେତେ ଜଙ୍ଗଲ ଭିତରେ ରାତି ବୋହି କରି ପଲେଇଛନ୍ ବିନକାକେ। ବିନକାନୁ ଯେତେବେଲେ ଦର୍ଶନ କରସନ୍, କୁମ୍ପଟିଆ ମାନେ ଗାଦି ବୁଡ଼ି କରି ଦର୍ଶନ କରସନ୍, ସେତେବେଲକେ ଗୁଟେ ପଦ୍ ସୃଷ୍ଟି ହେଇଥିଲା, କବିର ଆର୍ ମେଢ଼ି, ଗର୍ରାର ମୁଡ଼ ବୋଲସନ୍। ଆଚ୍ଛା। ହେତେବେଲକେ ବସି ଅଛି କୂଳ ମହାନଦୀ ଜଳ, ଛୁଇଁ ଅଛି ସତ୍ୟ କରି, ଧର୍ମକୁ ଲଙ୍ଘି ସୁରାପାନ କରିବି, ହରିବି ବ୍ରାହ୍ମଣ ନାରୀ। ଏଟା ସ୍ତୁତି ଚିନ୍ତାମଣିରେ ଲେଖିଛ। କେନ୍ତା ଲୋକ୍ କେନ୍ତା କଥା କହି। ବାହ୍ମଣ ମାନଙ୍କର ପେଁଚରେ ରାଜା ହାନି ଦିଅ ବୋଇଲେ। ବାହ୍ମଣ ମାନେ କହିଲେ, ଏ କନ୍ ପିଲା ଗୁଟେ ଗୁରୁ ହେବା, କନ୍ ପିଲା ନିକେ ସବେ ଯିବେ, ଆର୍ ଆମେ କାଣା ଗୁଡ଼ି ଭାଡ଼ି ଖାପି କରି ପଲାମୁ। ଆମର୍ ନିକେ ଦାନ ଯଜମାନ ତୁଟି ଗଲା, ତୁଟି ଗଲା। ଆମେ କାଁ କରି ରହେମୁ ରାଜା? ପଲାମୁ, ଗ୍ରହ ପୀଡ଼ା ଚିତ୍ତରେ ରାଜ୍ୟ ଧ୍ୱଂସ ହେଇଯିବ। ରାଜା ଅର୍ଡର ଦେଲା ଯେ କୁମ୍ପଟିଆ ଯେତ୍କି ଅଛନ୍ ହାଣି ଦିଅ ସବୁ। ସବୁ ହାଣି ଦେଲେ ଘାତ। ରାତି ରାତିରେ ସବୁ। ରାତି ଦିନ ଯେନ ଅମରାବେ ହାଣି ଦେବେ କୁମ୍ପଟିଆ। ଗେରୁଆ ବସ୍ତ୍ର ଦେଖିଲେ ହାଣି ଦେବେ। ବୁକା ମେଲସା ହାଣଲା। ରାଜା ବିଷେନ ଚନ୍ଦ୍ର ସେତେବେଳେ ରାଜା ଥିଲେ। ସେ ବିଷୟବସ୍ତୁ ରେଢ଼ାଖୋଲରେ ପଢ଼ିଥିନି। ଭୀମ ଭୋଇର ଜୟନ୍ତୀ ପାଳନ କରି ଗୋଟେ ଷ୍ଟାଚୁଟେ ବନେଇଛନ୍ ଏ ବସ୍ ଷ୍ଟେସନ ଦେଖିଛ? ଛକେ ଛକେ। ଛକେ ଛକେ ଭୀମ ଭୋଇର ଜୟନ୍ତୀଟେ ପାଳନ କଲେ, କହିଥିଲି, ଇ ମାଟିର ରାଜା ବିଷେନ ଚନ୍ଦ୍ର ଇଏ ଅର୍ଡର ଦେଇଥିଲେ। ଇଠାନୁ ହେଇ ଭୀମ ଭୋଇକେ ନିକଲେଇଛନ୍। ସେ ସନ୍ତ କବି। ସନ୍ଥ କବି ଭୀମ ଭୋଇ। ସେ ଲେଖିଥିଲେ, ଆର୍ ଲେଖିଥିଲେ, ଆର୍ ରଖଲେ ବି ସେ କଥା। କବି ଯାହା କହେସି, ଯାହା ଲେଖ୍ସି, ତାହା ହିଁ ରକ୍ଷା କରସି। ଖାଲି ଲେଖିନି ଯେ କହିବୁ ବ୍ରହ୍ମଲୋକ, ବାମନେନ ଟୁକେଲ ଯୁଡ଼େ ବିହା ହେଇଥିଲେ ଭୀମ। ସୁମେଧା, ରୋହିଣୀ, ଦୁଇଟା ବାମନେନ ଟୁକେଲ, ଦାସ ଘରର ଝି ଦୁଇଟା। ତାକର ପୁଅ ଝି ଯୁଡ଼େ ହେଇଥିଲେ, ଗୁଟେ କପିଲେଶ୍ୱର ପିଲାର ନାଁ, ଆର୍ ଟୁକେଲର ନାଁ ଲାବଣ୍ୟବତୀ। ଗୁଟେ ଟୁକେଲ ହେଇଥିଲା, ଗୁଟେକେ ଟୁକେଲଟେ ହେଇଥିଲା, ଗୁଟେକେ ପିଲାଟେ ହେଇଥିଲା। ହେନ୍ତା ମାଟି ଏଇଟା, ମାଟିର୍ କଥାକେ କିହେ ନାଇଁ ଜାନବାର୍ ଲାଗି ନାଇଁ ଚାହେବାର୍ ତଲ୍ କବେ ଆଜ୍ ଦିନ ତକ୍। ମୋର୍ ମାଟି କେଡ଼େ ମହାନ ଆଏ, ମୋର୍ ଭାଷା କେଡ଼େ ମହାନ ଆଏ, ମୋର୍ ଭାଷା ସାଙ୍ଗେ ଇହାଦେ ସମ୍ବଲପୁରୀ ଭାଷା କେଡ଼େ ମହାନ ଆଏ ଯେ କେହି ଟକ୍କର୍ ନାଇଁ ଦେବାର୍ ତାର୍, କାହାରି ମୁଘେ ହାର୍ ନାଇଁ। ଭାଷାର୍ କେତେ ଲାଳିତ୍ୟ ଅଛେ ଜାନିଛ? ବହୁତ। କହିଥିଲି କୋଣାର୍କ ମହୋତ୍ସବରେ, ମୁଇଁ ନିରି ମାରିକରି କହିଥିଲି, ମୋର୍ ଭାଷା କେଡ଼େ ମହାନ। ମା ଗୋ, କାଁ ବଏଲୁ ପୁତା? ଆଲୋ ବୋଉ, କଣ କିରେ ଜଗା? କେନ୍ତି ଲାଳିତ୍ୟ ରହେଲା କହ? ମା ଗୋ ବଏଲେ କାଁ ବଏଲୁ ପୁତା? ନିଜର ହୃଦୟକେ ମନ ମୋହି ନେଇଯାଉଛେ ପୁରା। କେନ୍ତା ହଉଛେ ସେ ଲାଳିତ୍ୟ, ଲାଳିତ୍ୟଟା ଭିତରେ କେନ୍ତା ଲାଳିତ୍ୟଟେ ଅଛେ ଦେଖ, ସେ ଲହର ଭିତରେ। ଆଲୋ ବୋଉ, ଆଲୋ ବୋଲୁ, ଆଲୋ ବୋଉ, କଣ କିରେ ଜଗା? ତାକର୍ ମୁହଁରୁ ଆମେ ସବୁ ଆମର୍ ଇତିହାସ, ସଂସ୍କୃତି, ଆମର୍ ପରମ୍ପରା ବିଷୟରେ ଜାନଲା, କେତେଟା ନୂଆ କଥା ଜାନବାର୍କେ ପାଏଲା, ବହୁତ କିଛି ଇତିହାସ ବାବଦରେ ଜାନଲା, ଯେନ୍ଟା କି ଲୁକି ରହିଛେ, ଆଜିକା ସେଟା ସବୁ ସାମ୍ନାକେ ଆସ୍ଲା, ଆଉ ସବୁ କିଛି ଆମେ ଜାନଲା। ଇଥିରୁ ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେ କି ଆପଣମାନେ ବହୁତ କିଛି ଜାନବାର୍କେ, ଇ ଜାଗାରୁ ନୂଆ କିଛି ଶିଖବାର୍କେ ପାଇଥିବେ। ଆଜି ପଡକାଷ୍ଟକେ ଆମେ ଏଠାନେ ରଖମା। ଆଗକେ ଆଉ ଗୁଟେ ଭିନ୍ ଜାଗାରେ ଆଉ ଗୁଟେ ବ୍ୟକ୍ତି ବିଶେଷ ସାଙ୍ଗେ ଆମେ ନୂଆ କଥା ଲାଗମା। ରଖୁଛେଁ ମୁଇଁ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।